କେନ ଆନଲେ ବୋଲି। ଏଟା ହାଫ ଟିସୁ ଦେଖୁନ୍, ଏଟା ତଲେ ମହୁଲ ବେଣ୍ଟୁଛନ୍, ମହୁଲ ବେଣ୍ଟି କରି ଏଟା ଜଣେ ଧରିଛନ୍। ଆର୍ ପ୍ରୋସେସ କରୁଛନ୍, ସବୁ ପୁରା ଦେଖାଇଛି। ତାର ଉପରେ ଫେର୍ ଦେଖୁନ୍, ଛୁଆ ଗୁଟେ ବି ଅଛେ, ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍। ଏଟା ପୁରା ଆପଣମାନେ କ୍ୱାଲିଟି ଟିକେ ବଢ଼େଇ ଦେଖବେ ବେଲେ ଜାନି ପାରବେ। ଚଢ଼େଇ ମାନେ ବି ପୁରା ଦେଖୁନ୍ ଉଡୁଛନ୍। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା ଭାଇ। ଏଟା କାହିଁ ଦେଖି ନାଥିବେ। ଏଟା ମୁଇଁ କାହିଁ ଖୁଜିଲା। ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖୁଛେ ଏଟା ଦେଖୁନ୍। ଦେଖୁନ୍ କେନ୍ତା କାମ ହେଇଛେ ଦେଖୁନ୍, ପୁରା କଟନ ଏଟା ହାତୀ ଘୋଡ଼ା ସବୁ ଡିଜାଇନ ମାନେ ଅଛେ। ଦେଖୁନ୍, ଦେଖୁନ୍ କେନ୍ତା ହାତୀ, ବଡ଼ ହାତୀ ସେଠି ମୟୂର ଥିଲା, ଏଠି ହାତୀର ଦେଖୁନ୍ ପୁରା କେନ୍ତା କାମ ହେଇଛେ। ହାତୀ ଫେର୍ ତାର ଛୁଆକେ ଧରିକି ଯାଉଛେ ଦେଖୁନ୍। ଆଗରେ ହରିଣ ଦୌଡୁଛନ୍। ସାନ ହାତୀ, ୱାନ୍ ପିସ୍, ଯେ ଫାର୍ଷ୍ଟ ଯେ ପିନ୍ଧବେ, ଫାର୍ଷ୍ଟ ହିଁ ପିନ୍ଧବେ। ଯେ ପିନ୍ଧବେ, ତାର ପହଲା ପିନ୍ଧବେ। ଆପଣ କାହିଁ ଦେଖି ନାଥିବେ, ଖାଲି ମୋର ଛଡ଼ା କେହି ଇ ଡିଜାଇନ ମାନେ ନା ଦେଖାନ୍। ନା, ନା, ଶାଢ଼ୀଟା। ଦେଖୁନ୍, କେନ୍ତା କାମ ଦେଖୁନ୍। ଏଟା ଶାଢ଼ୀଟା ଜଣେ ପିନ୍ଧିଦେଲେ କମ୍ ସେ କମ୍ 10-15 ଜଣ ନା ପଚରାଲେ ମତେ କହେବେ ଆସିକରି, ହେଲା। ଗର୍ଜିୟସ୍ ଆଞ୍ଚଲ। ବ୍ଲାଉଜ ପିସ୍ ଆସବା, ଆଠ ଧଡ଼ି, ସପ୍ତା କାମ ଦେଖୁନ୍। କେନ୍ତା ଦିଶୁଛେ। ଲହରୀ ସପ୍ତା ଏଟା। ହଁ। ହାତୀ ଦେଖୁନ୍, ପୁରାପୁରି ଦେଖୁନ୍, ସବୁ ଫିନିସିଂ କାମ। ବୋଲେ ଗୁଟେ ଖୁସଖବରି ଆଜେ, ସବୁ ଯେତ୍କି ବି ଶାଢ଼ୀ ଦେଖା ହଉଥିଲା, ରେଟ୍ କହା ନାଇଁ ହଉଥିଲା, ଇହା ସବୁ ଶାଢ଼ୀର ଇହା ରେଟ୍ ମାନେ କହାବା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ଆପଣମାନଙ୍କର ସବକର ଫେଭରେଟ୍ ପହଞ୍ଚି ଗଲେନ ସେ ଜାଗାକେ, ଯେନ୍ଟା ହେଲା କି ସୁଜିତ ମେହେର ଭାଇ ଘରକେ। ଆଉ ଆଜିକା ଯେନ୍ ଶାଢ଼ୀ ମାନେ ଦେଖମା, ସବୁ ସମ୍ବଲପୁରୀ ଦିନ ସ୍ପେଶାଲ ଆଉ ଏକ୍ସେଲେଣ୍ଟ କଲେକ୍ସନ। ଆଉ ଆଜିକା ଗୁଟେ ସରପ୍ରାଇଜ ହେଲା, ଆପଣମାନେ ସବୁ ଶାଢ଼ୀର ପ୍ରାଇସ୍ ଜାନି ପାରବେ, ସମ୍ବଲପୁରୀ ଶାଢ଼ୀ ୱିଥ୍ ପ୍ରାଇସ୍ ରେମୁଣ୍ଡା ସୁଜିତ ମେହେର ଭାଇ ଘରନୁ। ତ କେନ୍ତା ଶାଢ଼ୀ ଆସିଛେ, କାଣା ଆସିଛେ, ଚାଲୁନ୍ ତାଙ୍କ ମାନୁ ଦେଖମା। ଆଉ ଗଲା ହପ୍ତାର ଭିଡିଓର ଆପଣମାନେ ପୁରା ବହୁତ ହ୍ୟୁଜ୍ ରେସ୍ପନ୍ସ ଆସିଥିଲା, ପୁରା 7 ଲାଖ ଉପରକେ ଭ୍ୟୁ ଇହାଛିନି ପୁରା କ୍ରସ୍ କରିଗଲା ଆମର ଭିଡିଓ ବନାଲା ସମୟକେ। ଆଉ ବି ଆଗକେ ସେଟା ପୁରା ଯାଉଛେ, ପୁରା ମିଲିୟନ ଡେଗି ଯିବା ସେଥିରେ, ସେଥିଲାଗି ବୋଲି ଆପଣଙ୍କୁ ବହୁତ ବହୁତ ଧନ୍ୟବାଦ। ତ ଆଜିକା କେନ୍ତା ଭେରାଇଟି ଆଇଛେ, କାଣା ଆଇଛେ, ଚାଲୁନ୍ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖମା। ତ ଚାଲୁନ୍ ଭିଡିଓକେ ବିନା ଡେରି ଷ୍ଟାର୍ଟ କରମା, ଦେଖମା ରେମୁଣ୍ଡା ଗାଁନୁ ସୁଜିତ ମେହେର ଭାଇ ଘରନୁ ସମ୍ବଲପୁରୀ ଶାଢ଼ୀ। ଆଜିର କଲେକ୍ସନ ମାନେ ଏଟା ସବୁ ପହଞ୍ଚିଲାନ, କେତେ ସାରା ସବୁ ଦେଖୁନ୍, ଏଟା ସବୁ ପାଟ ମାନେ ଅଛେ, ଇଆଡ଼େ ଦେଖୁନ୍ କେତେ ପୁରା ଷ୍ଟକ୍ ଅଛେ, ଇହାନି ସବୁ ଶାଢ଼ୀ ମାନେ ଦେଖମା। ଏଟା ଦେଖୁନ୍ ଏକ୍ସକ୍ଲୁସିଭ ପିସ୍ ମାନେ ଏଟା ସବୁ ଇହାନି ଏଟା ମାନେ ଦେଖମା। ରାମା ଗ୍ରୀନ ମାନେ ଏଇଥି ମାନେ। ରାମା green special. ତ ଭାଇ, ଇଣ୍ଟ୍ରୋଡକ୍ସନ ଟିକେ ଦେଇ ଦଉନ୍। ସମକୁ ଜୁହାର, ଜୟ ମା ସମଲେଇ। ମୋର୍ ନାଁ ତ ସୁଜିତ ମେହେର ହେ। ମୁଇଁ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟର ହେ। ହଁ। ଆଉ ତ ମୋର୍ ଦୁଇଟା ଭିଡିଓ ହେଲା ନା ଲଗାତାର ପୁରା ଏତ୍କି ଭାଇରାଲ ହଉଛେ, ମାନେ ଏତ୍କି ସପୋର୍ଟ ହଉଛେ, ଗୁଟେ ଭିଡିଓ ଇହାଦେ ମ୍ୟାକ୍ସିମମ୍ ଟା ହଉଛେ 4 ଲାଖ ପାସ୍ ପାସ୍ ଗଲା। ତାର ଆଗର ହପ୍ତାଟା, ତାର ଆଗର ଦି ପାଲି ଆଗର ଭିଡିଓ। ହଁ। ଆଇ ପାଲିରଟା ତ ତାରନୁ ଡବଲ ଯାଇଛେ, ଯେନ୍ଟା କି 7 ଲାଖ କ୍ରସ୍ କରିଗଲାନ। ଆଉ ବହୁତ ଲୋକ ପଚରାଉଛନ୍, ଫୋନ ଉଠେଇ ନା ପାରବାର କି ରିପ୍ଲାଏ ନା ଦେବାର ବୋଲି ଟିକେ। ଗୁଟେ କଥା, ମୁଇଁ ଦେଖୁନ୍ ଏତ୍କି ମାନେ କଲ୍ ଆସୁଛେ, ମେସେଜ ଆସୁଛେ, ଗୁଟେ ମିନିଟରେ 30-40ଟା ହଉଛେ କଲ୍। ମାନେ 700ଟା 800ଟା କଲ୍ ମେସେଜ ଏତ୍କି ଆସୁଛେ, ବେଲେ ତ ମୁଇଁ ଯାହାର ଯାହାର ମୁଇଁ କଲ୍ ରିସିଭ ନା କରି ସମସ୍ତଙ୍କୁ ଜୁହାର କରୁଛେଁ। ମାନେ ରିସିଭ ନା କରି ପାରି, ହେଥିର୍ ଲାଗି କିଛି ପ୍ରୋବ୍ଲେମ ବି ହେଇଯାଉଛେ, ଆଉ ପ୍ଲସ୍ ଘରେ କଷ୍ଟମର ହେଇଯାଉଛନ୍। ବାକି ଇଥର ଫେର୍ ଗୁଟେ ଆପଣ କଲେ ଗୁଟେ ଖୁସଖବରି ଆଜେ, ଯେତ୍କି ବି ଶାଢ଼ୀ ଦେଖା ହଉଥିଲା, ରେଟ୍ କହା ନାଇଁ ହଉଥିଲା, ଇହା ସବୁ ଶାଢ଼ୀର ଇହା ରେଟ୍ ମାନେ କହାବା। କେନ୍ତା ଭେରାଇଟି ଦେଖମା ଶାଢ଼ୀ ଭାଇ? ଆଜି ସବୁ ଯେତ୍କି ବି ଇଥର ହେଭି ହେଭି କଲେକ୍ସନ ମାନେ ଯେନ୍ଟା ଆସିଛେ, ଆମର ଇ ସମ୍ବଲପୁରୀ ଦିନ ସ୍ପେଶାଲ, ଇଟା ମାନେ ସବୁ ଭେରାଇଟି ମାନେ ଆସିଛେ, ସବୁ ରାମା ଗ୍ରୀନ, ଯେନ୍ଟା ମାନେ କଷ୍ଟମର ଡିମାଣ୍ଡ ହେ, ହେଲା, ସବୁ ଇ ଟାଇପର ଆସିଛେ, ରେଟ୍ ବି କହାବା। ହଁ। ଯାକେ ଦରକାର ପଡ଼ବା, ସାଙ୍ଗେ ସାଙ୍ଗେ ସ୍କ୍ରିନଶଟ କରବେ, ୱାନ୍ ପିସ୍ ଡିଜାଇନ ମାନେ ସବୁ, ହଁ। ଆଉ ପୁରା ୟୁନିକ୍ ୟୁନିକ୍ ରେଟ୍ ହେ, ସବୁ ଚିପ୍ ରେଟ୍ ମାନେ ଲାଗବା, ହେଲା। ଆଉ ଦେଖୁନ୍, ଯେତ୍କି ବି କଲେକ୍ସନ ଆସିଛେ, ପୁରା ସବୁ ୱାନ୍ ପିସ୍ ଡିଜାଇନ ମାନେ ଏଟା। ଆଉ ଭାଇ ବି ମତେ କହୁଥିଲେ, କେନ୍ତିଲେ ବେଲେ ତାକର ବହୁତ ଅସୁବିଧା ହେଇଯାଉଛେ, ଯେନ୍ ହିସାବେ ରେସ୍ପନ୍ସ ଆସୁଛେ ତାକର ହ୍ୱାଟ୍ସଆପରେ, ପୁରା ହ୍ୱାଟ୍ସଆପ ବି ତାକର କ୍ରାଶ ହେଇଯାଇଥିଲା, ତାର ମାନେ ଚଲୁ ବି ନାଇଁ ଥାଇ, ସେଥିଲାଗି ବୋଲି ଭାଇ ରିପ୍ଲାଏ ବି ଦେଇ ନାଇଁ ପାରତେ କି କଲ୍ ମାନେ ବି ଉଠେଇ ନାଇଁ ପାରତେ। ସେ ସମିଆ ଦେଖି ଦେଖି ଧୀରେ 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 ରିପ୍ଲାଏ ଦେସନ୍। କାଁ କରି ବେଲେ ସେ ବି ଗୁଟେ ମୁନୁଷ ଆନ୍, ଏତ୍କି ରୋବୋଟ ନୁହେଁ ସେ ଯେ ସବକୁ ରିପ୍ଲାଏ ଥରେ ଦେଇ ପାରବେ। ସେଥିଲାଗି ବୋଲି ଆଉ ଏହା ତାହାକୁ କ୍ଷମା କରିଦେବେ। ତ ଯାଉଁ ବିନା ଡେରି କରି ଷ୍ଟାର୍ଟ କର୍ମା ଆଉ ଦେଖମା କେନ୍ତା କେନ୍ତା ଶାଢ଼ୀ। ଆଜ୍ ପହଲା କେନ୍ତା ଦେଖମା ଭାଇ? ଆଜି ଫାର୍ଷ୍ଟ ଦେଖିନମା ଚଉଡ଼ା ବର୍ଡର ମାନେ, ହେଲା, ଚଉଡ଼ା ବର୍ଡର ନୁ ଆଜି ଷ୍ଟାର୍ଟ କରିନମା, ତାପରେ ଲାଷ୍ଟରେ ସବୁ ହେଭି ହେଭିଟା ମାନଟା ଦେଖମା। Heavy quality. ଯେନ୍ଟା କି ଆପଣଙ୍କର ଡିମାଣ୍ଡ ହେ, ରାମା ଗ୍ରୀନ। ଡିମାଣ୍ଡେଡ ଶାଢ଼ୀ ମାନେ ଏଟା। ଡିମାଣ୍ଡେଡ ଶାଢ଼ୀ ମାନେ ଦେଖୁନ୍। ରାମା ଗ୍ରୀନରେ ଦେଖୁନ୍ କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ସବୁ ବେଷ୍ଟ କ୍ୱାଲିଟି ଜିନିଷ ମାନେ ଏଇଟା ମାନଟା। ଏଟା ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, ସବୁ ୟୁନିକ୍ ଆଞ୍ଚଲ ମାନେ, ଗୋଲ ଗୋଲ ଡିଜାଇନର ଆଞ୍ଚଲ ନାଇଁ ଆସେ। ଏଟା ବ୍ଲାଉଜ ପିସ୍। ଦେଖୁନ୍, କ୍ୱାଲିଟି ଦେଖୁନ୍ ସବୁ। ତାର ଫୁଲ ବଡି ସାଇନିଂ ବି ଆସବା। ସବୁ ନ୍ୟୁ କଲେକ୍ସନ ମାନେ ଏଇଟା ମାନଟା ଇହା 6000 ଟଙ୍କା ପଡ଼ବା, ହେଲା। ଏଟା ଦେଖୁନ୍, ଏଟାର ରେଟ୍ ବି କହେଲେ ଭାଇ, ଏଟାର ରେଟ୍ଟା 6000 ଟଙ୍କା। 6000 ଟଙ୍କା। ଇ ଯେତ୍କି ଦେଖା ହେବା, ଇହାଦେ ଆପଣଙ୍କୁ 6000 ଟଙ୍କା ଲେଖା ପଡ଼ବା। 6000 ଟଙ୍କା ଲେଖା ପଡ଼ବା। ଦେଖୁନ୍, ଏଇଟା ଗୁଟେ ଦେଖୁନ୍ କେନ୍ତା ଗାଜର କଲରରେ ଆସବା ଏଇଟା, ବହୁତ ବଢ଼ିଆ ଶାଢ଼ୀ ହେ, ଦେଖୁନ୍। ବ୍ଲାଉଜ ପିସ୍ ଦେଖୁନ୍, ସବୁ ବେଷ୍ଟ ବେଷ୍ଟ କ୍ୱାଲିଟି, ସବୁ ଫିନିସିଂ କାମ, 120 ସୂତା ଗ୍ୟାରେଣ୍ଟି ରହେବା, ହେଲା। 120 ସୂତା ଗ୍ୟାରେଣ୍ଟି ରହେବା। ବହୁତ ଲୋକ ପଚରାଉଛନ୍ କେନ୍ତା ରହେବା ବୋଲି। ଏଇଟା ତ ଗୁଟେ ଅରେଞ୍ଜରେ ବ୍ଲୁ, ବହୁତ ଡିମାଣ୍ଡ ହେ ଏଇଟା। ଦେଖୁନ୍। ଏ ସବୁ ଡବଲ ଧଡ଼ି ମାନେ ସବୁ 6-6 ହଜାର। ଡବଲ ଧଡ଼ି ମାନେ ସବୁ 6-6 ହଜାର। ମା ଛଅ ଧଡ଼ି ବାଲା, ଦେଖୁନ୍ ଆଞ୍ଚଲ। ଆଉ ତାର ବ୍ଲାଉଜ ପିସ୍ ଦେଖଲା। ଯେନ୍ଟା ବି ନେବେ, ଇହାଦେ ଟିକେ ପ୍ରୋବ୍ଲେମ ନା ହେ, ଇହାଦେ ବିଲକୁଲ ବି ଆପଣଙ୍କୁ ପ୍ରୋବ୍ଲେମ ନା ହେ। ହଁ। ସବୁ ସ୍କ୍ରିନଶଟ ମାରବେ, ଆଭେଲେବଲ ଅଛେ ବୋଲି ମୁଇଁ କହେମି, ଆପଣ ଆଡ୍ରେସ ପେମେଣ୍ଟ ଦେବେ, ଆପଣଙ୍କର ପାସକେ ଶାଢ଼ୀ ପହଞ୍ଚିବା, ହେଲା। ଶାଢ଼ୀ ପହଞ୍ଚି ଯିବା। ଆର ଯେନ୍ ମାନେ ବି ଘରକେ ଭିଜିଟ କରୁଛନ୍, ଭାଇକେ କଲ୍ କରିକରି ଆସବେ ନା ତ ପୁରା ରେଟ୍ ନା କହବାର୍ ନୁ କି ନା, ଆପଣଙ୍କୁ ଯେତ୍କି ପ୍ରୋବ୍ଲେମ ହଉଛେ, ତାର୍ ନୁ ଆମକୁ 10 ଗୁଣା ପ୍ରୋବ୍ଲେମ ହଉଛେ, ଏତ୍କି ରେଟ୍ ବତାବାର୍ ନୁ, ହେଲା। ଜଣେ ଜଣଙ୍କ 20 20ଟା, 25 25ଟା ଫଟୋ ପଠେଇ ଦଉଛନ୍ ରେଟ୍ ଜାନବାର୍ ଲାଗି ବେଲେ। ଭାଇ ଏଇଟା ଆମକୁ ବି ମାନେ ଟିକେ ସେଟା ବହୁତ ପ୍ରୋବ୍ଲେମ ଅସୁବିଧା ହଉଥିଲା, ଆଉ ଅସୁବିଧା ନା ହୁଏ। ମେସେଜ ମାନେ ମୁଇଁ ସିନ୍ ବି କରି ନା ପାରୁଥିଲି। ବାକି ଇହାଦେ ଆପଣଙ୍କର ସବୁ ରେସ୍ପନ୍ସ ମିଲବା, ହେଲା। ଏଇଟା ବି 6000 ଟଙ୍କା ପଡବା। ସବୁ ପୁରା ରେସ୍ପନ୍ସ ଦେବେ। ଏଇଟା ବି 6000 ପଡବା। 6000 ପଡବା। ଏଇଟା ଦେଖୁନ୍, ପୋଖରୀ ଡିଜାଇନ। ପୋଖରୀ ଡିଜାଇନ ଦେଖୁନ୍, ଯେନ୍ ବନ୍ଧା ଯେନ୍ ପୋଖରୀ ଦିଛି, ହଁ, ପୁନ୍ନି ପତର, ପୁନ୍ନି ପତର, ହଁ, ସବୁ ସବୁ ଅଛି। ଏଇଟା ଦେଖୁନ୍, ଏଇଟା ଆଁଚଲ। ଏଇଟା ଦେଖୁନ୍, ଏଟାର ଆଉ ଦୁଇ ତିନିଟା କଲର ଅଛି, ଲେକିନ୍ ଏଇଟା ଦେଖୁନ୍, ରାମା ଗ୍ରୀନ। ରାମା ଗ୍ରୀନ ରେ ବ୍ଲୁ, ଏଇଟା ଗୁଟେ ନୂଆ ଆସିଛେ, ଦେଖୁନ୍। ପୋଖରୀ ଡିଜାଇନ। ପତର, ପଦମ ଫୁଲ, ଆମର ଯେତ୍କି ବି ସବୁ ବନର ସବୁ ହେନୁ ଅଛେ କ୍ରିଏଚର ମାନେ, ଦେଖୁନ୍। ଦେଖୁନ୍, ବଢ଼ିଆ ଲାଗୁଛେ। ଦୁଇ ପିସ୍ ବି ମିଲିଯିବା। ଦୁଇ ପିସ୍ ବି ଅଛେ। ବହୁତ ବଢ଼ିଆ ଲାଗୁଛେ ଭାଇ, ଏଇଟା ଶାଢ଼ୀଟା। ଏଇଟା ଦେଖୁନ୍। ଏତାର ଗୁଟେ ଆମର ଇ ଗାଜର କଲର ଦେଖା ହେଇଥିଲା, ଏଇଟା କଫିରେ ଆସବା। ହେଇ 6000 ଟଙ୍କା ପଡବା, ହେଲା। ହେଇ 6000 ଟଙ୍କା ପଡବା। ଦେଖୁନ୍। ସବୁ କ୍ୱାଲିଟି ଜିନିଷ ମାନେ ଆସବା, ହେଲା। କ୍ୱାଲିଟି, ଏକ ନମ୍ବର କ୍ୱାଲିଟିର। ଆଉ ତ ଆପଣଙ୍କର ଯେନ୍ଟା କି ଡିମାଣ୍ଡ କଲର ମାନେ ପିଙ୍କ କଲର, ପିଙ୍କରେ ବ୍ଲୁ, ସେଟା ବି ଆସିଯାଇଛେ। ଆପଣଙ୍କୁ ଆରେ ଭିଡିଓରେ ମୁଇଁ ଆସିଥିଲା ଚାର ପାଞ୍ଚ ପିସ୍, ସେଟା ଘରେ ହିଁ ସରି ଯାଇଥିଲା, ସେଟା ଦେଖେଇ ନା ପାରିଥିଲି। ତ ଫିର ଆପଣଙ୍କର ଲାଗି ରିଷ୍ଟକ୍ ଅନା ହେଇଛେ, ଦେଖୁନ୍। ଏଟା ଦେଖୁନ୍, ପ୍ରଜାପତି ଡିଜାଇନର ଏଟା ଦେଖୁନ୍, ପିଙ୍କ କଲରରେ ଫିର। ପିଙ୍କରେ ବ୍ଲୁ ଆସବା, ବହୁତ ବଢ଼ିଆ କ୍ୱାଲିଟି ଜିନିଷ ମାନେ, ଆପଣଙ୍କୁ 6000 ଟଙ୍କା ଲେଖା ହିଁ ପଡବା, ହେଲା। 6000 ଟଙ୍କା ହିଁ ପଡବା ଏଟା ଦେଖୁନ୍। ତାରପରେ ପରେ ଦେଖମା। ଏଟା ଗୁଟେ ଦେଖୁନ୍, ଏଟା ହାତୀ ଡିଜାଇନରେ ଆସବା, ଦେଖୁନ୍। ବହୁତ ବଢ଼ିଆ ଶଙ୍ଖ ଆଉ ହାତୀ ଥି ଦେଖୁନ୍। ଏଟା ହେଲା ଦେଖୁନ୍ ତାର ଆଁଚଲ ଏଟା ଆସବା। ସବୁଥି ମାନେ ଯେତ୍କି ବି ଶାଢ଼ୀ ମାନେ ଦେଖା ହଉଛେ, ସବୁଥି ୟୁନିକ୍ ୟୁନିକ୍ ଆଁଚଲ ମାନେ। କ୍ୱାଲିଟି ବାଲା ଶାଢ଼ୀ ମାନେ ସବୁ। ତିନିଟା ଆଁଚଲ ଅଲଗା ହେଲାନ। ଦେଖୁନ୍, ଶଙ୍ଖ ଥାଇକି କେନ୍ତା ଦିଶୁଛେ ଯେ, ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା ବି। ଏଟା ଗୁଟେ ଦେଖୁନ୍, ଚଉଡ଼ା ବର୍ଡର। ଅରେଞ୍ଜରେ ବ୍ଲୁ, ଏଇ ଡିମାଣ୍ଡିଂ କଲର ହେ। ଏଟା ହେଲା ତାର ଆଁଚଲ। ଦେଖୁନ୍, ଆଁଚଲ ଦେଖୁନ୍, ଯେତ୍କି ବି ଶାଢ଼ୀ ଦେଖଉଛେଁ ଚଉଡ଼ା ବର୍ଡର, ସବୁ ଆଁଚଲ ମାନେ ଅଲଗା ଅଲଗା ଆସୁଛେ, ଦେଖୁନ୍। ବହୁତ ଏଇ 6000 ଟଙ୍କା ପଡବା, ହେଲା, ଏଇଟା ବି। 6000 ଟଙ୍କା ପଡବା। ଦେଖୁନ୍, କ୍ୱାଲିଟି ବାଲା ସବୁ ଏଇଟା ମାନେ। ଏଟା ଦେଖୁନ୍। ରାମା ଗ୍ରୀନରେ ରେଡ୍, ପିଞ୍ଜରା ଶାଢ଼ୀ। ପିଞ୍ଜରା ଶାଢ଼ୀ ଏଟା ଦେଖୁନ୍। ଦେଖୁନ୍। ଏଟା ହେଲା ଆଁଚଲ। ଆଁଚଲ ଦେଖୁନ୍ ଏଟା। ଫୁଲ ବଡି ଏଟା ପିଞ୍ଜରା ଶାଢ଼ୀ, ଯେନ୍ଟା କି ଦେଖୁନ୍, ତଲେ ନର୍ତ୍ତକୀ, ଉପରେ ପିଞ୍ଜରା ଡିଜାଇନ ମାନେ ଅଛେ। ବହୁତ ବଢ଼ିଆ ଦିଶୁଛେ। ଏଇ 6000 ଟଙ୍କା ହିଁ ପଡବା, ହେଲା। ପୁରା ଫ୍ଲାଟ ସବୁ 6000 କରା ହେଇଛେ ପୁରା, ଦେଖୁନ୍। ଦେଖୁନ୍, ଏଟା ବି ହେଇ 6000 ଟଙ୍କା ପଡବା। ଏଟା ତ ଦେଖା ହେଇଥିଲା ନା ଏଟା। ଦେଖୁନ୍, ଏଟା ଦୁଇ ପିସ୍ ବି ବାହାରି ଯିବା ଏଟା। ଏଟା ଦୁଇ ପିସ୍ ବି ବାହାରି ଯିବା। ଦେଖୁଛା ସୁଜିତ ମେହେର ଭାଇ ନୁ ବହୁତ। ଏଟା ଗୁଟେ ସପ୍ତାରେ ଆସବା ଏଟା, ବାକି ମାଛ ଧଡ଼ି ନୁହେଁ ସେଇଟା। 6200 ଲାଗବା ଏଟା। 6200 ଲାଗବା ଏଟା। ଦେଖୁନ୍, ସପ୍ତାରେ ଅଛେ, ଡବଲ ସପ୍ତା ଅଛେ। ଏଟା ହେଲା ଏଟା ଆମର ସୂତା ବର୍ଡରରେ ଆସବା। ହଁ। ଆଉ ସପ୍ତା କାମ ହେଇଛେ। ମାଛ ଧଡ଼ି ବି ନୁହେଁ ସେ, 6200 ଲାଗବା, ହେଲା ଏଟା। 6200 ଟଙ୍କା ଲାଗବା। ଏକ୍ସେଲେଣ୍ଟ କଲେକ୍ସନ, ଗର୍ଜିୟସ କଲେକ୍ସନ। ଏଟା ଗୋଟେ ଦେଖୁନ୍, ମେହେନ୍ଦି, ସବୁ ଭେରାଇଟି, ସବୁ କଲର, ଡବଲ ବର୍ଡର, ଯେନ୍ କଲର ଖୋଜବେ, ସବୁ କଲର ମିଲିଯିବା। ଦେଖୁନ୍, coffee, red, green, Rama green, pink, blue, ଯେନ୍ଟା ଖୋଜବେ ସବୁ କଲର ମିଲବା, ହେଲା। ସବୁ କଲରର ଭେରାଇଟି। 6000 ଟଙ୍କା ପଡବା ଏଟା ବି। 6000 ଟଙ୍କା ପଡବା ଏଟା ବି, ଦେଖୁନ୍। ଏଟା ଆମର କପର ସଲଫେଟ ଆସବା। ଦେଖୁନ୍, ଏଇ 6000 ଟଙ୍କା। ଦେଖୁନ୍, କ୍ୱାଲିଟି ଦେଖୁନ୍ ପୁରା। ଏକ୍ସେଲେଣ୍ଟ। ବେଷ୍ଟ କ୍ୱାଲିଟି ମାନେ ସବୁ। ବେଷ୍ଟ କ୍ୱାଲିଟି ଶାଢ଼ୀ ମାନେ ସବୁ। ଏଟା ମାନଟା କମ୍ କମ୍ ରେଟ୍‌ରେ ଚଉଡ଼ା ବର୍ଡର ଆସବା ଏଟା, ଯେନ୍ଟା କି 4600, 4700 ଏଟା ମାନଟା ଆସବା। ଦେଖୁନ୍। ଏଟା ହେଲା ଆଁଚଲ। ଏଟା ବଡି, ଏଟା ଦେଖୁନ୍, ମାଛ ଧଡ଼ି ନୁହେଁ ବୋଲି ଏଟା କମ୍ ରେଟ୍ ଆସବା। ଏଟା ରେଟ୍ କେତେ କହିଲେ କି? 4600 ପଡବା, ହେଲା। 4600 ଟଙ୍କା ପଡବା, ଦେଖୁନ୍ ଏଟା। ଏଟା ବି ଦେଖୁନ୍, 4600ରେ ଆସବା। ଏଟା ଦେଖୁନ୍। ଆଁଚଲ ହେଇ ପୁରା ମାନେ 6000 ଟଙ୍କାର ଆଁଚଲ ହେ ସବୁ। ଖାଲି ତାର ମାଛ ଧଡ଼ି ନା ହେଇଛେ, ହେଥିଲାଗି 4600 ଟଙ୍କା ଏଟା ପଡୁଛେ। ଇହାଦେ ଆମେ ଦେଖମା, ଏଟା ଗୋଟେ ଦେଖୁନ୍, ଚାନ୍ଦ ତାରା, ଯେନ୍ଟା କି ଓଲ୍ଡ is gold ହେ। ଚାନ୍ଦ ତାରା ବହୁତ ଆଗର ଡିମାଣ୍ଡିଂ ହେ ଏଟା। ଇହାନି ଏଟା ଟ୍ରେଣ୍ଡିଂରେ ଏଟା ଇହାନି ଅଛେ। ଦେଖୁନ୍। ଏଟା ଆଁଚଲ ଦେଖୁନ୍, କେତେ ୟୁନିକ୍ ଅଛେ। ପିସ୍ ପୁରା ଦେଖୁନ୍, କ୍ୱାଲିଟି ବାଲା ଆଁଚଲ ହେ। ଦେଖୁନ୍, ଚାନ୍ଦ ତାରା ଡିଜାଇନ ଏଟା। ଏଟା ଦେଖୁନ୍, ଚାନ୍ଦ ତାରା ଡିଜାଇନ କୁହାଯାଏସି। ବହୁତ ପୁରନା ଶାଢ଼ୀ ହେ, ବାକି ଇହାଦେ ତ ଏତ୍କିରି ନା ଆସବାର। ହଁ। ଯେନ୍ ଆସୁଛେ ସିଙ୍ଗଲ ପିସ୍ ଗୁଟେ ଯୁଡେ କେନୁ ମିଲଲେ ମିଲି ଯାଉଛେ। ହଁ। 5500 ପଡବା, ହେଲା। ଆଗରୁ 7000 ତ କେତେ ଥିଲା, ଇହାଦେ ନା ଆସବାର ବୋଲି ବି କି ନା, ଗୁଟେ ଗୁଟେ ପିସ୍ ଆସଲେ ବି 5500 ଇହାଦେ ମିଲି ଯାଉଛେ। 5500 ମିଲି ଯାଉଛେ ଏଟା ଇହାନି। ତ ତାରପରେ ପରେ ଦେଖମା। ମୟୂର ଡିଜାଇନ ଇଟା। ଇଟା ବି ବହୁତ ମାନେ ପ୍ରାୟ ଇଟା ମାନଟା କିନେ ଚାର୍ ପିସ୍, ପାଞ୍ଚ ପିସ୍ ଲେଖା ଯାହାର ଘରେ ମ୍ୟାରେଜ୍ ଫେରେଜ୍ କରୁଛନ୍, ଇଟା ମାନଟା ହିଁ ସମସ୍ତେ ନଉଛନ୍। ଏଇଟା ହିଁ। ଇଟା ଗୁଟେ ଏନ୍ତା ଶାଢ଼ୀ ହେ, ଯେନ୍ଟା କି କିନେ ରେଟ୍ କମ୍ ହେ, ବାକି ଡିମାଣ୍ଡ ବହୁତ ହେ ଇଟା। ଡିମାଣ୍ଡ ଗର୍ଜିୟସ୍ ଦିଶି, ତାରମାନେ ହେଭି କ୍ୱାଲିଟି। ଦେଖୁନ୍, କାମ ମାନେ ଦେଖୁନ୍, ସବୁ ବଢ଼ିଆ ଆସବା। 4200 ଟଙ୍କାରେ କିନେ ବହୁତ ବଢ଼ିଆ ଶାଢ଼ୀ ଇଟା। ତାର ଆଉ ଗୁଟେ କଲର ଆସିଯିବା, ଡିଜାଇନ ତ ହେଇ ହେ, ଗୁଟେ ହେ। ହଁ। ଦେଖୁନ୍। ଏଇ 4200 ଦେଖୁନ୍। 4200। ପୁରା ବହୁତ ବଢ଼ିଆ କ୍ୱାଲିଟି ଜିନିଷ ମାନେ ଦେଖୁନ୍। ଏଟା ଆଞ୍ଚଲ। 4200। ଯେନ୍ଟା ନେବେ ସ୍କ୍ରିନଶଟ ମାରବେ, ହଁ। ହ୍ୱାଟ୍ସଆପ ରେ ମୋର୍ ସ୍କ୍ରିନ ରେ ତ ନମ୍ବର ଥିବା, ହେନୁ ମେସେଜ କରବେ। ଆଉ ଦାମ ବି ତ କୁହାହେଇଛେ, ପସନ୍ଦ ଲାଗଲେ ଅର୍ଡର। ଇହାଦେ ତ ସବୁ ଆପଣଙ୍କର ଲାଗି ସବୁ ସୁବିଧା କରା ହେଇଗଲା, ହେଲା। ବୁକିଂ କରବେ ଆର୍ ନେବେ ଡାଇରେକ୍ଟ। ସପ୍ଟା ଏଇଟା ଆସବା। ଚାରଟା ସପ୍ଟା ଅଛେ ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆଉ ବଡିଟା ଦେଖୁନ୍। 5.5 ପଡ଼ବା, ହେଲା, ଏଇଟା ଦେଖୁନ୍। 5500 ପଡ଼ବା ଏଇଟା। ଉତ୍କଳ ଲକ୍ଷ୍ମୀ ତ ଆପଣମାନେ ଦେଖିଥିବେ ଏଇଟା ମାନଟା। 6200 ଏଇଟା ଆସବା। ଉତ୍କଳ ଲକ୍ଷ୍ମୀ। ଏଇଟା ଦେଖୁନ୍, 6200 ଟଙ୍କା। କମ୍ କମ୍ ରେଟ୍ର ବି ଗୁଟେ ଗୁଟେ ଦେଖେଇ ଦଉନ୍। ଏଇଟା ଦେଖୁନ୍, 3300 ଟଙ୍କା ପଡ଼ବା, ହେଲା, ଏଇଟା। ଥାନ ଗୁଟେ ଦେଖୁନ୍, 3300 ଟଙ୍କା ପଡ଼ବା। ବହୁତ ଫାଇନ୍ କ୍ୱାଲିଟିର, ପୁରା ସଫା ଦିଶୁଛେ। ଏଇଟା ହେଲା ତାର ଆଞ୍ଚଲ। ଦେଖୁନ୍, 3300 ଟଙ୍କା, ଇହାଦେ ଟିକେ ରେଟ୍ ଟିକେ ତଲକେ ଆସି ଯାଇଛୁଁ। ନୁ ବହୁତଟେ ଭେରାଇଟି ମାନେ ଅଛେ। ଆପଣଙ୍କୁ ଦେଖେଇ ନଉଛେଁ, ଦେଖୁନ୍। ବଛା ବଛା ଦେଖଉଛନ୍, କାଏଁ ହେଲେ ଭିଡିଓ ଲମ୍ବା ହେଇଯାଉଛେ ବୋଲି, ସେଥିର୍ ଲିମିଟେଡ୍ କଲେକ୍ସନ୍ ଦେଖଉଛନ୍। ଏଇଟା 3500 ଆସବା, ହେଲା। ବିଲେଇ ଶାଢ଼ୀ କେଁ ଏଇଟା? ନୁହେଁ, ସେ ବିଲେଇ ଶାଢ଼ୀ ଟାଇପ୍ର ଏଇଟା ଗୁଟେ। ବିଲେଇ ନୁହେଁ ସେ ଏଇଟା। Terracotta design, 3500 ଆସବା ଏଇଟା। ଏଇଟା ତ ଦେଖୁଛେଁ, ତାର ଏକ୍ସକ୍ଲୁସିଭ କଲେକ୍ସନ୍ ଫେର୍ ଦେଖମା। ଏଇଟା ଦେଖୁନ୍, 3500 ଆସବା। 3500 ଟଙ୍କା। ସବୁ ଟାଇପ୍ର ଭେରାଇଟି ମିଳିଯିବା ଇନୁ, ଦେଖୁନ୍। ସମ୍ବଲପୁରୀ ଜିନ୍ସ ସ୍ପେଶାଲ କଲେକ୍ସନ୍ ଅଛେ, ଆପଣ ସବୁ ଅଛେ। ସବୁ ପ୍ରକାର କଲେକ୍ସନ୍ ଅଛେ। ଚଉଡ଼ା ବର୍ଡର ଫର୍ଡର ଇନୁ ସବୁ ମିଲବା ଇଥର, ଦେଖୁନ୍। ଏଇଟା ମାନଟା 8500 ଇହାଦେ ପଡ଼ବା। 8500 ପଡ଼ବା, ଦେଖୁନ୍ ଏଇଟା। ହେଭି କଲେକ୍ସନ୍ ପୁରା। ଏଇଟା ଗୁଟେ ସେଟା ଟିକେ ଟିକେ ଅଲଗା ଆସବା ଦୁଇଟା, ଦେଖୁନ୍। ବାକି ହେନ୍ତା। ଏ ଦେଖୁନ୍, ଇତାର ଇନୁ ଦେଖୁନ୍, ହ୍ୱାଇଟ୍ ରେ କାମ ହେଇଛେ, ଏଇଟା ଗୋଲ୍ଡେନ୍ ରେ କାମ ହେଇଛେ, ହେଲା। ଏଇ 3300 ଟଙ୍କା ପଡ଼ା ହି, 3300 ହିଁ ପଡ଼ବା ଏଇଟା। 3300 ଟଙ୍କା ହିଁ ପଡ଼ବା। ସେଟା ଦେଖମା ନେ ଯେନ୍ଟା ଅଟକିଛନ୍। ଇହାଦେ ଯେନ୍ଟା ଦେଖମା ପୁରା ସ୍ପେଶାଲ ଜିନିଷ ମାନେ ଏଇଟା, ଯେନ୍ଟା କି କିନା ପୁରା ବଛା ବଛା ଶାଢ଼ୀ ହେ, ପୁରା ୱାନ୍ ପିସ୍ ଡିଜାଇନ ମାନେ, ହେଲା। ତ ଯାଅ, ବିନା ଡେରି କରି ଷ୍ଟାର୍ଟ କରମା। ଦେଖୁନ୍। ବହୁତ ଟାଇମ୍ ଅପେକ୍ଷା କରିଛନ୍। କାହିଁ ନାଇଁ ଦେଖିଥିବେ ଏଇ ଶାଢ଼ୀ। କେନ୍ତା ହାତୀ ଦିଶୁଛେ ଦେଖୁନ୍। ରାମା ଗ୍ରୀନ ରେ ହାତୀ ସପ୍ଟା। ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ଗର୍ଜିୟସ୍ ଆଞ୍ଚଲ। ବ୍ଲାଉଜ ପିସ୍ ଆସବା, ଆଠ ଧଡ଼ି, ସପ୍ଟା କାମ ଦେଖୁନ୍। କେନ୍ତା ଦିଶୁଛେ। ଲହରୀ ସପ୍ଟା ଏଇଟା। ହଁ। ହାତୀ ଦେଖୁନ୍, ପୁରାପୁରି ଦେଖୁନ୍, ସବୁ ଫିନିସିଂ କାମ, ରାମା ଗ୍ରୀନ ରେ ସପ୍ଟା ଥାଇକରି ଏଇଟା ଆପଣଙ୍କୁ 7500 ଲାଗବା, ହେଲା। 7500 ଟଙ୍କା ଲାଗବା। ଆଜିର ସ୍ପେଶାଲ କଲେକ୍ସନ ଏଇଟା। ଆଜିର ଏକ୍ସକ୍ଲୁସିଭ ଡିଲ୍ ଏଇଟା ଦେଖୁନ୍, 7500 ଲାଗବା, କେନ୍ତା ଦିଶୁଛେ ଶାଢ଼ୀଟା ଦେଖୁନ୍। ଯେ ପିନ୍ଧବେ ଏଇଟା ପଚରଉଥିବେ କେଁ ଶାଢ଼ୀ। ଏଇଟା ଗୋଟେ ଦେଖୁନ୍। ସବୁ ଇହାଦେର ସବୁ ଗର୍ଜିୟସ୍ ଗର୍ଜିୟସ୍ ଟା ମାନେ ହେଲା। ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ୟୁନିକ୍ ହେ, 3D ଆଞ୍ଚଲ। ହଁ। ଦେଖୁନ୍, ପିଙ୍କ ରେ ରାମା ଗ୍ରୀନ। କେନ୍ତା ଲାଗୁଛେ ଦେଖୁନ୍, ପିଙ୍କ ରେ ରାମା ଗ୍ରୀନ। ଏଟାର ରେଟ୍ କାଣା ଆସବା ଭାଇ? ଏଟା 6800 ପଡ଼ବା, ହେଲା। 6800 ଟଙ୍କା ପଡ଼ବା। ଏଟା ଗୋଟେ ଆମର ପତର ପତର ଡିଜାଇନ ହେ। ପୁରା ଲହରିଆ ଡିଜାଇନ, ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ। ବ୍ଲାଉଜ ପିସ୍ ଆସବା ଏଥି। ଜବରଦସ୍ତ ଦିଶୁଛେ, ପତର ଡିଜାଇନ ମାନେ ଦେଖୁନ୍ କେନ୍ତା। 6200 ଲାଗବା, ହେଲା। 6200 ଟଙ୍କା ଲାଗବା ଏଟା। ଏଟା ଦେଖୁନ୍। ରାମା ଗ୍ରୀନ ରେ ଅଛେ ଦେଖୁନ୍। ରାମା ଗ୍ରୀନ ରେ ବ୍ଲୁ। ଛଅ ଧଡ଼ି ବାଲା। ବ୍ଲାଉଜ ପିସ୍ ଆସବା ଇନୁ। ଦେଖୁନ୍। ଦିଶୁଛେ କାମ ଦେଖୁନ୍, ପୁରା ଏକ୍ସେଲେଣ୍ଟ ଲାଗୁଛେ ପୁରା। ଆପଣଙ୍କୁ 7700 ଟଙ୍କା ଲାଗବା, ହେଲା। 7700 ଟଙ୍କା ଲାଗବା। ଦେଖୁନ୍ କେତେ କ୍ୱାଲିଟି ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟା ଛଅ ଧଡ଼ିରେ ଆସବା। ଏଟା ହେଲା ତାର ଆଞ୍ଚଲ। ବ୍ଲାଉଜ ପିସ୍ ଆସବା ଇନୁ। ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ପୁରା ମୟୂର କାମ ହେଇଛେ। ଏଟା ଆପଣଙ୍କୁ 6800 ଲାଗବା, ହେଲା। 6800 ଟଙ୍କାରେ ଏଟା ପାଇପାରବେ। ଏଟା ଆମର କୋଣାର୍କ, ଏଟାର ଗୁଟେ ଆମର ସେ ଧଡ଼ିରେ ଆସୁଥିଲା, ଯେନ୍ଟା କି ଆମର ଏଇ ସୁପାରୀ ବର୍ଡର, ଏଟା ଆସିଛେ ମାଛ ବର୍ଡର। ମାଛ ଧଡ଼ିରେ ପୁରା ଏକ୍ସେଲେଣ୍ଟ ଦିଶୁଛେ। ଆର୍ ତାର ଦେଖୁନ୍, କୋଣାର୍କ ପୁରା ବହୁତ ଚକ ମାନେ ବି ଏତି ଗର୍ଜିୟସ୍ ଏଟା ମାନେ ଲାଗବା, ଦେଖୁନ୍। କାମ ଦେଖୁନ୍ କେନ୍ତା ହେଇଛେ, ପୁରା ଗର୍ଜିୟସ୍ ପୁରା। ଦେଖୁନ୍। ଏକ୍ସେଲେଣ୍ଟ ଲାଗୁଛେ। ତାର ରେଟ୍ କାଣା ଆସବା ଭାଇ? ଏଟା 7000 ଟଙ୍କା ପଡ଼ବା, ହେଲା। 7000 ଟଙ୍କା ପଡ଼ବା। ଏଟା ଗୁଟେ ଦେଖୁନ୍, ଆମର ଆସବା ଛଅ ବର୍ଡରରେ। ଛଅ ବର୍ଡର, ଏଟା ହେଲା ତାର ଆଞ୍ଚଲ। ଆଁଚଲ ଦେଖୁନ୍, ପୁରା ଗର୍ଜିୟସ୍ ଆଁଚଲଟା ଦେଖୁନ୍। ୟୁନିକ୍ ଡିଜାଇନ ଅଛେ ଆଁଚଲ ବି ତାର। ବଡିଟା ବି ଦେଖୁନ୍, ପୁରା ଏକ୍ସେଲେଣ୍ଟ ଲାଗୁଛେ। ତଲେ ହାତୀ ଅଛେ, ଉପରେ ସିଂହ ଆନ୍, ଆଉ ତାର ଉପରେ ଚଢ଼େଇ ମାନେ, ଏଟା ମାନେ ସବୁ ଆମର ହେ 3D କାମ ମାନେ ହେଇଛେ, ଦେଖୁନ୍। ବଢ଼ିଆ ଲାଗୁଛେ ଶାଢ଼ୀଟା। ଏଟା 6200 ଟଙ୍କା ପଡ଼ବା, ହେଲା। 6200 ଟଙ୍କା ପଡ଼ବା। ଏଟା ଦେଖୁନ୍, ସପ୍ଟା, ଯେନ୍ଟା କି ବହୁତ ଡିମାଣ୍ଡିଂ ହେ। ତଲେ ବର୍ଡର ଏଟା ଥାଇ କରି ବହୁତ ଗର୍ଜିୟସ୍ ଲାଗବା, ହେଟା ଦେଖୁନ୍। ଏଟା ତାର ଆଁଚଲ। ବର୍ଡର କାଣେ କାଣେର ଏଟା ବର୍ଡର ଆସବା, ଦେଖୁନ୍। କାଣେ କାଣେର ସପ୍ଟା ବର୍ଡର, ପକ୍କା ହେବା ପୁରା। ପୁରା ସପ୍ଟା ଏଟା। ଏଟା ବି ବଢ଼ିଆ ଲାଗୁଛେ ଶାଢ଼ୀ। ଏଟା ରେଟ୍ କାଣା ଆସବା ଭାଇ? ଏଟା 6800 ଲାଗବା, ହେଲା। 6800 ଟଙ୍କା ପଡ଼ବା ଏଟା, ଦେଖୁନ୍। ଏଟା ତ ମେହେର ଶାଢ଼ୀ, ଯେନ୍ଟା କି କଫି କଲର ଦେଖା ହେଇଥିଲା। ହଁ, ତାର ବ୍ଲୁ କଲର ହେଇଛେ। ହଁ। ଏଟା ଆଁଚଲ ଦେଖୁନ୍। ସେଟା ଗୁଟେ ଜିନିଷ ହେ, ସେଟା ସୁପାରୀ ବର୍ଡର ଥିଲା, ଏଟା ମାଛ ଧଡ଼ିରେ ଆସବା, ଦେଖୁନ୍। ମାଛ ଧଡ଼ିରେ ଫିର ମେହେର ଶାଢ଼ୀ ଦେଖୁନ୍, କେନ୍ତା କଲରରେ ଦଉଛନ୍ ଦେଖୁନ୍। ଦେଖୁନ୍। ପୁରା ଏକ୍ସେଲେଣ୍ଟ ଲାଗବା। କ୍ୱାଲିଟି ଜିନିଷ ଏଇଟା ଆପଣଙ୍କୁ 7500 ଲାଗବା। କାଁ ହେଲେ କହିଲେ ଏଇଟା ସମ୍ବଲପୁରୀ ଦିନର ସମ୍ବଲପୁରୀ ସ୍ପେଶାଲ ହେ, ଦେଖୁନ୍। ସମ୍ବଲପୁରୀ ଦିନର ସ୍ପେଶାଲ କେନ୍ତା ଶାଢ଼ୀ ବନସି, ସେଥିର୍ ପୁରା ଟୋଟାଲ ଝଲକ ଦିଶୁଛେ ଶାଢ଼ୀରେ। ପିନ୍ଧଲେ ପୁରା ଏକ୍ସେଲେଣ୍ଟ ଲାଗବା, ପୁରା ଗର୍ଜିୟସ୍ ଦିଶୁଛେ ବି। ଏଟା ଏକ୍ସେଲେଣ୍ଟ କଲେକ୍ସନ ଏଟା ଗୁଟେ ଦେଖୁନ୍। ଏଇଟା ବି ଗୁଟେ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। କ୍ୱାଲିଟି ଦେଖୁନ୍ ଇତାର। ହଁ। ଆଁଚଲ ଦେଖୁନ୍। ଗର୍ଜିୟସ୍ କଲେକ୍ସନଟେ ବି ଏଇଟା ଦେଖୁନ୍, ତାର ଆଁଚଲ। ଆଁଚଲ ଦେଖୁନ୍, ମାଛ ଆଁଚଲ ଆସବା। ଏଇଟା ଏକା ସବସେ ହାଇଏଷ୍ଟ ଏକା କ୍ୱାଲିଟି ଦିଛେ ରେ। କ୍ୱାଲିଟି ଦେଖୁନ୍, କେନ୍ତା ଦେଖୁନ୍, ପୁରା ଫିନିସିଂ କାମ, ପୁରା ଜୁମ୍ କରି ଦେଖେଇ ନଉନ୍, ପୁରାପୁରି ସବୁ ଫିନିସିଂ ମାଛ ଧଡ଼ି, 3 3 6 ବର୍ଡରରେ ଆସବା। ହଁ। ଇନୁ ବି ଦେଖୁନ୍ ପୁରା ମାନେ କେନ୍ତା କ୍ୱାଲିଟି ଜିନିଷ ମାନେ ଦେଖୁନ୍। ଏକ ନମ୍ବର ଦିଛେ ପୁରା ଶାଢ଼ୀଟା। ଏଟା 7200 ଟଙ୍କା ଲାଗବା, ହେଲା। 7200 ଟଙ୍କା ପଡ଼ବା ଦେଖୁନ୍। ଏଇଟା ଦେଖୁନ୍, ରାମା ଗ୍ରୀନ। ରାମା ଗ୍ରୀନରେ ବ୍ଲୁ। ଏଟା ତ ସବୁଦିନ ଆସୁଛେ, ଗୁଟେ ଦୁଇ ପିସ୍ ଲେଖା ସବୁଦିନ ରିଷ୍ଟକ୍ ପୁରାପୁରି ସେଲ୍ ହେଇଯାଉଛେ। ପୁରା ଏଇଟା ରହବାର ବି ନାଇଁ ଶାଢ଼ୀଟା। ଦେଖୁନ୍, କେନ୍ତା କାମ ଦେଖୁନ୍। ଏଇଟା ଶାଢ଼ୀଟା ଜଣେ ପିନ୍ଧିଦେଲେ କମ୍ ସେ କମ୍ 10-15 ଜଣ ନା ପଚରାଲେ ମତେ କହେବେ ଆସିକରି, ହେଲା। ହେନ୍ତା କ୍ୱାଲିଟିର ଶାଢ଼ୀ ଏଇଟା। ଦେଖୁନ୍, ଇ ଶାଢ଼ୀ ମାନେ 10-15 ଲୋକ୍ ପଚରାବେ ହେନ୍ତା ହିସାବର ଶାଢ଼ୀ ଦେଖୁନ୍। ଆପଣ ସମ୍ବଲପୁରୀ ଦିନରେ ସମ୍ବଲପୁରକେ ପିନ୍ଧି କରି ପଲେଇ ଯାଉନ୍, ଯଦି 10 ଜଣ ନା ପଚରାବେ ମତେ କହେବେ ଆସିକରି, ହେଲା। କେତେ ପଡ଼ବା ଭାଇ ଏଇଟା? ଏଇଟା 7000 ଟଙ୍କା ପଡ଼ବା, ହେଲା। 7000 ଟଙ୍କା ପଡ଼ବା ମାତ୍ର ଏଇଟା। 7000 ଟଙ୍କାନୁ ଦେଖୁନ୍, ରାମା ଗ୍ରୀନରେ ବ୍ଲୁ। ଆମର ଏଇଟା ଗୁଟେ ବି ବାହାର କରିଦେନ୍ ଦେଖୁନ୍, ପୁରା ଖୋଲା ବେଲୁ ଏକେ ପସନ୍ଦ କରିଦେବେ, ହେନ୍ତା ଦିଶୁଛେ ଦେଖୁନ୍। ଆଁଚଲ ଦେଖୁନ୍, ପୁରା କେଡ଼େ ମଜବୁତ। ମୟୂର ଆଁଚଲ ଆସବା। ବଡି ଦେଖୁନ୍, ହେଭି। ବଡି କାମ ଦେଖୁନ୍, ତଲେ ଟିକଲି ସପ୍ଟାର କାମ ହେଇଛେ, ଉପରେ ବିଚିତ୍ରାପୁରୀର ହେଇଛେ, ହେଲା। ବିଚିତ୍ରାପୁରୀ। ଏଇଟା ସବୁ 3D କାମ ମାନେ କଫି କଲର ହେଇଛେ। ହଁ। ଏଇଟା ଆପଣଙ୍କୁ 8500 ଟଙ୍କା ଲାଗବା। 8500 ଟଙ୍କା, ପୁରା ହେଭି କ୍ୱାଲିଟି ଶାଢ଼ୀ ପୁରା ଏଇଟା। ଦେଖୁନ୍, କ୍ୱାଲିଟି ଜିନିଷ ମାନେ ଦେଖୁନ୍। ଏଇଟା ଗୁଟେ କ୍ୱାଲିଟି ଦେଖୁନ୍, ଏନ୍ତା କ୍ୱାଲିଟି ଦେଖୁନ୍, ଦେଖୁନ୍, ପାନ ପତର ଅଛେ ପୁରା। ସପ୍ଟା ଦେଖୁନ୍। ପାନ ପତରର ସପ୍ଟା। ରାମା ଗ୍ରୀନ, ଇ କଲର ମାନେ ଆକ୍ଚୁଆଲି କି ନାଇଁ, କମ୍ବିନେସନ ମାନେ ଆପଣ କାହିଁ ଖୁଜଲେ ନା ପାନ୍, ଦେଖୁନ୍। ହେନ୍ତା। ଆଁଚଲ ଦେଖୁନ୍, ପୁରା ୟୁନିକ୍ ଆଁଚଲ। ପୁରା କାମ ଦେଖୁନ୍, କେତେ ଭରି ଭରି ହେଇକରି ଅଛେ। କ୍ୱାଲିଟି ଦେଖୁନ୍, କେନ୍ତା କ୍ୱାଲିଟି ଜିନିଷ ମାନେ ଦେଖୁନ୍। ଏଇ ସବୁ ପୁରା ଇତର ହାଇଲାଇଟେଡ ଶାଢ଼ୀ ମାନେ। ଧଡ଼ି, ସପ୍ଟା ପାନପତ୍ରୀର, ପ୍ଲସ୍ ରାମା ଗ୍ରୀନରେ ବ୍ଲୁ, ଯେନ୍ଟା କି ଆପଣଙ୍କୁ ପୁରା ଦରକାର ଏଇ ଶାଢ଼ୀର କଲର ମାନେ। ଏଇ ଶାଢ଼ୀର କଲର ଦରକାର ଏକା। ଏଇଟା କେତେ ପଡ଼ବା ଭାଇ? ଏଇଟା 7500 ଟଙ୍କା ପଡ଼ବା, ପୁରା ୟୁନିକ୍ ଗର୍ଜିୟସ୍ ପିସ୍ ହେଲା। ଦେଖୁନ୍, 7500 ଟଙ୍କାରେ ୱାନ୍ ପିସ୍ ଶାଢ଼ୀ ମାନେ ଏଇଟା ଆପଣମାନେ ନେଇପାରବେ। ଏଇଟା ଦେଖୁନ୍, ଡବଲ ଲହରୀ ସପ୍ଟା ଅଛେ, ପିଙ୍କ କଲର ଅଛେ, ମେହେନ୍ଦି କଲରର ଧଡ଼ି ଆଁଚଲ। ଦେଖୁନ୍, ଲହରୀ ସପ୍ଟା ଆଁଚଲ ଦେଖୁନ୍, ଗୁଟେ ପାଟର ଏଇଟା ଆଁଚଲ ହେ। ବଡିଟା ଦେଖୁନ୍। ଦେଖୁନ୍, ପିଙ୍କରେ ମେହେନ୍ଦି, ବହୁତ ଡିମାଣ୍ଡିଂ କଲର ହେ ଏଇଟା। ଆପଣଙ୍କୁ 8500 ଟଙ୍କା ପଡ଼ିବା, ହେଲା, ଲହରୀ ସପ୍ଟା ସାଙ୍ଗେ। 8500 ପଡ଼ବା ଲହରୀ ସପ୍ଟା। ତ ରାମା ଗ୍ରୀନରେ ବ୍ଲୁ, ଆପଣଙ୍କୁ ଏଥର ରାମା ଗ୍ରୀନ ସ୍ପେଶାଲ ମାନଟା ଦେଖା ହଉଛେ, ଯେନ୍ଟା ଆପଣ ଡିମାଣ୍ଡ ହିଁ କରିଛନ୍ ମତେ ଆର ଭିଡିଓରେ। ରାମା ଗ୍ରୀନ, ରାମା ଗ୍ରୀନ ସମସ୍ତେ କହୁଥିଲେ, ଆପଣଙ୍କର ଲାଗି ରାମା ଗ୍ରୀନ ହିଁ ସବୁ ଅନା ହେଇଛେ ଇ ହାତେ। ରାମା ଗ୍ରୀନ ଯୋଉ ବହୁତ ଡିମାଣ୍ଡ କରିଥିଲେ, ଦେଖୁନ୍, ତାକର ଲାଗି ବୋଲି ସବକର ଲାଗି ରାମା ଗ୍ରୀନ। ସମକର ଲାଗି ସବୁ କଷ୍ଟମର ଯେନ୍ଟା ଡିମାଣ୍ଡ କରବେ, ଆମେ ହେଇ ଶାଢ଼ୀ ହିଁ ଆପଣଙ୍କୁ ଦେଖାମା, ହେଲା। ଆଉ ବି କେନ୍ କେନ୍ ଟାଇପର ଦରକାର ବେଲେ ବି କହେବେ ଭାଇ। ଗର୍ଜିୟସ୍ ଗର୍ଜିୟସ୍ ଡିଜାଇନ ମାନେ ଦେଖୁନ୍, କେନ୍ତା କାମ ମାନେ ହେଇଛେ ଦେଖୁନ୍ ସବୁ ଆଡ଼େ। ଯୋଗେଇ ଦେବେ ଭାଇ। 3 3 6 ବର୍ଡରରେ ଅଛେ, ଏଟା ଆପଣଙ୍କୁ 7000 ଟଙ୍କା ପଡ଼ବା, ହେଲା। 7000 ଟଙ୍କା ପଡ଼ବା ଏଟା ଦେଖୁନ୍। ଏଟା ଗୋଟେ କଫି, ସେଟା ରାମା ଗ୍ରୀନରେ ବ୍ଲୁ ଦେଖା ହେଇଥିଲା, ଏଟା କଫିରେ। କଫି ଆଉ ଅରେଞ୍ଜରେ ଅଛେ। ଏଟା ଗୋଟେ ୟୁନିକ୍ କଲର ଆସିଛେ। ଏଟା ହେଲା ତାର ଆଁଚଲ। ଆଁଚଲ ଦେଖୁନ୍, କ୍ୱାଲିଟି ଦେଖୁନ୍ ପୁରା। ଆଉ ବଡିଟା ଦେଖୁନ୍। ଅରେଞ୍ଜ, ଯେନ୍ଟା କି ଦେଖୁନ୍ ପୁରା ବହୁତ ବଢ଼ିଆ ଗର୍ଜିୟସ୍ ଲାଗବା ଇ ଶାଢ଼ୀ ମାନେ, ହେଲା, ପିନ୍ଧଲେ ଜଣେ। ପୁରା ଏଟା ବି ଆପଣଙ୍କୁ 7000 ଟଙ୍କା ପଡ଼ବା। 7000 ଟଙ୍କା ପଡ଼ବା ଏଟା ଦେଖୁନ୍। ତାରପରେ ପରେ ଦେଖମା। ଏଟା ଦେଖୁନ୍ ଆମର ମେହେନ୍ଦି ଯେନ୍ଟା କି ଡିଜାଇନ ହେ। ଏଟା ଗୋଟେ ୟୁନିକ୍ ଡିଜାଇନଟେ ଦେଖଲା ଏଟା, ବଡିରେ ଯେନ୍ ଡିଜାଇନଟେ ହେଇଛେ। ତାର କଲର ବି ଦେଖୁନ୍, ଅରେଞ୍ଜରେ ନା ଯାଏ, ନା ଆମର ଇଟା କଲରରେ ନା ଯାଏ, ହେଲା। ରେଡରେ ବି ନା ଯାଏ ପୁରା। ଦେଖୁନ୍, କେନ୍ତା କାମ ଦେଖୁନ୍। ଆଁଚଲର କ୍ୱାଲିଟି ଦେଖୁନ୍, ଆଁଚଲ ଟିକେ ଦେଖେଇ ଦିଅ ତ। ଦେଖୁନ୍, କେନ୍ତା ଜାଗର ଜାଗର ଆଁଚଲ ଅଛେ ହେଟା। କ୍ୱାଲିଟି ଜିନିଷ ମାନେ ଦେଖୁନ୍, ପୁରା ସବୁ ଫିନିସିଂ ବଡିର କାମ ଦେଖୁନ୍, କେନ୍ତା ଫିନିସିଂ କେନ୍ତା ଦେଇଛେ, କେନ୍ତା ୟୁନିକନେସ୍ ଶାଢ଼ୀଟେ। ଏଟା ରେଟ୍ କାଣା ଆସବା ଭାଇ? ଏଟା 6500 ପଡ଼ବା, ପୁରା ହେଭି କ୍ୱାଲିଟି ଜିନିଷ। ହେଭି କ୍ୱାଲିଟି ଜିନିଷ ଏଟା। ଏଟା ବି ରାମା ଗ୍ରୀନ୍ ହେ। ସେ ରାମା ଗ୍ରୀନ୍ ଟିକେ ଅଲଗା ଥିଲା, ଇ ରାମା ଗ୍ରୀନ୍ ଟିକେ ଅଲଗା ଆସବା। ଗୁଟେ ରେଟ୍ ପଡ଼ବା ଏଇଟା ଦେଖୁନ୍। ଏଟା ହେଲା ତାର ଏଟାର ଆଞ୍ଚଲ ବି ଅଲଗା ଆସବା। ଦେଖୁନ୍। ଏଇ 6500 ଏଇଟା ଲାଗବା ହେଲା। 6500 ଟଙ୍କା ଲାଗବା ଏଇଟା? ହଁ, ସେଟା ଟିକେ ହେଭି କ୍ୱାଲିଟିର କାମ ଥିଲା, ଏଇଟା ଟିକେ କ୍ୱାଲିଟି ଟିକେ କମ୍ ଅଛେ, ହେ ତାଠୁ ଟିକେ କମ୍ ଅଛେ ଏଟା। ଦେଖୁଛା, ରେମଣ୍ଡା ସୁଜିତ ମେହେର ଭାଇ ଘରନୁ ଏଇ ସମ୍ବଲପୁରୀ ଶାଢ଼ୀ। ଜାଗର ଡିଜାଇନ, ଏଇଟା ଗୋଟେ ୟୁନିକ୍ ଷ୍ଟାଇଲର ଜାଗର ଡିଜାଇନ ହେ। ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛି ସ୍କ୍ରିନଶଟ କରି ଅର୍ଡର କରୁନ୍। ଏଇଟା ହେଲା ତାର କ୍ୱାଲିଟି ଦେଖୁନ୍, ଆଞ୍ଚଲ ଦେଖୁନ୍, କ୍ୱାଲିଟି। ୟୁନିକ୍ ଷ୍ଟାଇଲର। ଏଇଟା ଜାଗର ଡିଜାଇନ ଦେଖୁନ୍, ଜାଗର ଡିଜାଇନ ଦେଖୁନ୍ କେନ୍ତା ୟୁନିକ୍ ଷ୍ଟାଇଲରେ। ତଲେ ଦେଖୁନ୍ ପୁରା କେନ୍ତା କାମ ହେଇଛେ। ରାମା ଗ୍ରୀନରେ ବ୍ଲୁ, ଆପଣ କହିଲେ ଖାଲି ରାମା ଗ୍ରୀନର ବ୍ଲୁ ଇହାଦେ ଖାଲି ଅନା ହେଇଛେ। ଇହାଦେ ଟ୍ରେଣ୍ଡିଂରେ ଯେନ୍ଟା ଚାଲଲା। ଟ୍ରେଣ୍ଡିଂରେ ଯେନ୍ କଲର ମାନେ ଚାଲିଛେ, ଆପଣଙ୍କୁ ହେଇଟା ହିଁ ଦେଖା ହଉଛେ। ଦେଖ, କେନ୍ତା ଲାଗୁଛେ ଇ ଶାଢ଼ୀ ମାନେ। ଏଟା ଆପଣଙ୍କୁ 7400 ଟଙ୍କା ଲାଗବା, ହେଲା। 7400 ଟଙ୍କା ଲାଗବା, ପୁରା ସବୁ ଏଣ୍ଟିକ୍ ପିସ୍ ମାନେ ଆପଣ ମାନେ ଏଟା ପିନ୍ଧୁଥିବେ, ଆଉ ଏଟା କାହିଁ ଦେଖବାର କାହିଁ ବି ନାଇଁ। ସବୁ ଇଟା ମାନେ ଗର୍ଜିଆସ୍ ଡିଜାଇନ ନା, ୱାନ୍ ପିସ୍, ଯେ ଫାର୍ଷ୍ଟ ଯେ ପିନ୍ଧବେ, ଫାର୍ଷ୍ଟ ହିଁ ପିନ୍ଧବେ, ଯେ ପିନ୍ଧବେ, ତାପରେ ପହଲା ପିନ୍ଧବେ। ଆପଣ କାହିଁ ଦେଖି ନାଥିବେ, ଖାଲି ମୋର ଛଡ଼ା ଆଉ କିଏ ଇ ଡିଜାଇନ ମାନେ ନାଇଁ ଦେଖାନ୍। ଏତ୍କି ଗ୍ୟାରେଣ୍ଟି ଦେମି ଆପଣଙ୍କୁ, ହେଲା। ଦେଖୁନ୍। ଦେଖୁନ୍, ଇ ଡିଜାଇନ ମାନେ କାହିଁ କିଏ ଦେଖାନ୍ ହିଁ ନାଇଁ। ଦେଖୁନ୍, ପୁରା ଏକ୍ସକ୍ଲୁସିଭ ଡିଜାଇନ, ଏକ୍ସକ୍ଲୁସିଭ ତାକର ପ୍ୟାଟର୍ନ ସବୁ ଶାଢ଼ୀ ମାନେ ଏଟା ଦେଖୁନ୍। ଦେଖୁନ୍, ଏଟା ଦେଖୁନ୍, କାହିଁ ଖୁଜଲେ ଇ ଡିଜାଇନ ମାନେ ନା ପାନ୍, ହେଲା। ଦେଖୁନ୍। ହେନ୍ତା କ୍ୱାଲିଟିର ଶାଢ଼ୀ ମାନେ। ସୁଜିତ ମେହେର ଭାଇ ଗୁଟେ ରେମଣ୍ଡା। ଦେଖୁନ୍, ଦେଖୁନ୍, ତଲେ ଦେଖୁନ୍, ରାମା ଗ୍ରୀନରେ ମୟୂର ମୟୂର କାମ ହେଇଛେ ହେଟା। ଉପରେ ଆମର ଏଇଟା ତ ହେ ଲହରିଆ କାମ ମାନେ ହେଇଛେ। ଦେଖୁନ୍, ଏଇଟା ଦେଖୁନ୍, ସିଂହ, କୋଣାର୍କ, ସବୁ ହେଇ ଟାଇପର କାମ ହେଇଛେ। ଏଇଟା ବି 7400 ଲାଗବା, ହେଲା। 7400। ଯେନ୍ଟା କି ଆପଣ ଡିମାଣ୍ଡିଂ କଲର ହେ ଏଇଟା। ଡିମାଣ୍ଡିଂ କଲର ଦେଖୁନ୍, ପାଇ ଯାଉଛନ୍ ସବୁ ଏଇଟା ଆପଣ ମାନେ, ଏଇଟା ବେଷ୍ଟ ଟାଇମ୍ ହେ। ଦେଖୁନ୍, ଏଇଟାର ଗୁଟେ ଦେଖୁନ୍, କଲର ଦେଖୁନ୍, ଗୁଟେ ଅଲଗା ଟାଇପର କଲର ହେ। ହଁ। ଆର୍ କେନ୍ତା ଦିଶୁଛେ ଦେଖୁନ୍। ସବୁ ଅଡ୍ ପ୍ୟାଟର୍ନ ମାନେ ଆପଣ କଲେ ଏରିଥର ଅନା ହେଇଛେ, ପୁରା ଗର୍ଜିଆସ୍ ଗର୍ଜିଆସ୍ ଡିଜାଇନ ଦେଖୁନ୍। ଏଟା ସବୁ ସେଲିବ୍ରିଟି ପିନ୍ଧଲା ଶାଢ଼ୀ ମାନେ କାଇଁ ଏଟା ସବୁ। ସବୁ ୱାନ୍ ପିସ୍ ଡିଜାଇନ ମାନେ ଏଇଟା ଅନା ହେଇଛେ, ହେଲା, ଦେଖୁନ୍। ଏଇଟା ମାନେ ଦେଖୁନ୍, ସେଲିବ୍ରିଟି କେନ୍ସିଟା ଗୁଟେ ପିନ୍ଧିଦେଲେ ବେଲେ ଇ ଶାଢ଼ୀ ସେଟା ସେଲିବ୍ରିଟି ଶାଢ଼ୀ ହେଇଯିବା। ଦେଖୁନ୍, ଆଉ ହେଥିର୍ ବେଲେ ଆପଣ ମାନେ ପହଲା ପହଲା ପିନ୍ଧଉନ୍। ଏଟା ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍, ପୁରା ଗର୍ଜିଆସ୍। ସ୍କ୍ରିନଶଟ କରି ଜଲଦି ଅର୍ଡର କରୁନ୍। ବେଷ୍ଟ କଲେକ୍ସନ ଦେଖୁନ୍, ସପ୍ଟା କାମ ଦେଖୁନ୍, ପୁରାପୁରି ଫିନିସିଂ ଏଟା। ଏଟା ରେଟ୍ କାଣା ଆସବା ଭାଇ? ଏଟା 7400 ଲାଗବା, ହେଲା। ଦେଖୁନ୍, ମାତ୍ର 7400ରେ କେନ୍ତା କଲେକ୍ସନ ଦେଖୁନ୍, ଆଣ୍ଟିକ୍ ପିସ୍ ମାନେ ସବୁଟା। ରାମା ଗ୍ରୀନରେ ବ୍ଲୁ ଏଟା ମାନେ ଆସୁଛେ। ଆଜିକା ଗୁଟେ ଭାଇର ବହୁତ ବଢ଼ିଆ ଲାଗୁଛେ, ଆଜିକା ରେଟ୍ ମାନେ ସବୁ ଆପଣ ମାନେ ଜାନି ପାରୁଛନ୍, ସେଥିଲାଗି ବୋଲେ ଆପଣ ମାନଙ୍କୁ ବି ବହୁତ ବଢ଼ିଆ। ଏଟା ହେଲା ଆଞ୍ଚଲ। ଆଞ୍ଚଲ। ରାମା ଗ୍ରୀନରେ ବ୍ଲୁ। ଏଟା ବଡିଟା ଦେଖୁନ୍, ରାମା ଗ୍ରୀନ। ସମସ୍ତେ ରାମା ଗ୍ରୀନ, ରାମା ଗ୍ରୀନ ବ୍ଲୁ କହୁଛନ୍। ତାକର୍ ଲାଗି ବୋଲି ଇହାଦେ ହିଁ ରାମା ଗ୍ରୀନ ଅନା ହେଇଛେ, ଦେଖୁନ୍। ହେଭି ଷ୍ଟକ୍ ପୁରା ପହଞ୍ଚିଛେ। ଏଟା ଆପଣଙ୍କୁ 6700 ଟଙ୍କା ପଡ଼ବା, ହେଲା। 6700 ଟଙ୍କା ପଡ଼ବା। ଆପଣ ମାନଙ୍କୁ କିଛି ଅସୁବିଧା ନାଇଁ ହୁଏ ଏଟା ସବୁ ଅର୍ଡର କରବାର ଲାଗି। ଇହାଚିନି ରେଟ୍ ଜାନଲା ପରେ, ତାରପରେ କେନ୍ଟା ଦେଖମା ଭାଇ? ଏଟା ଗୁଟେ ଦେଖୁନ୍, ଅରେଞ୍ଜରେ ରାମା ଗ୍ରୀନ, ହ୍ୱାଇଟ୍, ଦେଖୁନ୍। ଅଫିସିଆଲ ପ୍ୟାଟର୍ନ ଭାଇ ଦିଛେ କା। ପୁରାପୁରି ଗର୍ଜିଆସ୍ ହେ। ହଁ, ଏଟା ହେଲା ତାର ରାମା ଗ୍ରୀନରେ ଆଞ୍ଚଲ ଦେଖୁନ୍, କ୍ୱାଲିଟି ପୁରା ଦେଖୁନ୍। କ୍ୱାଲିଟି ପୁରା। ଜିନିଷ ଦେଖୁନ୍, କେନ୍ତା କ୍ୱାଲିଟି ଅଛେ। ଜୋରଦାର ଦିଶୁଛେ ପୁରା ଏଟା। ଦେଖୁନ୍, ପୁରା ଫିନିସିଂ କାମ ହେଇଛେ। ଏଟା ଆମର ଦେଖୁନ୍, ପୁରା ଗର୍ଜିଆସ୍, ପୁରା 3D ଟାଇପର ଅଛେ। ବୋଇଲେ ରାମା ଗ୍ରୀନର ଦେଖୁନ୍, ପୁରା ସବୁ ଫିନିସିଂ କାମ ମାନେ, କେନ୍ସିଟା ବିଲକୁଲ ବି ଟିକେ ବି ଏଟାର ମାଛ ଧଡ଼ି ବି ଦେଖୁନ୍, କେତେ ୟୁନିକ୍। ମାଛ ଧଡ଼ି ଦେଖୁନ୍, ଏଟା ପୁରା ଟିସୁ ପାଟ ଲେଖେ ପୁରା ମାଛ ଧଡ଼ି ଆସୁଛେ, ହେଲା। ଟିସୁ ପାଟ ଲେଖେ ପୁରା ସାଇନିଂ ହଉଛେ। ଏଟାର ରେଟ୍ କାଣା ଆସବା ଭାଇ? ଏଟା 7000 ଟଙ୍କା ପଡ଼ବା, ହେଲା। ମାତ୍ର 7000 ଟଙ୍କା ଏଟା? 7000 ଟଙ୍କା ପଡ଼ବା ଏଟା। ବିଶ୍ୱାସ ନାଇଁ ଲାଗେ, ଦେଖୁନ୍ କେନ୍ତା କ୍ୱାଲିଟିର ଶାଢ଼ୀ ଦେଖୁନ୍, ମାତ୍ର 7000 ଟଙ୍କାରେ ଘିନି ପାରବେ ଏଟା। ଏଟା ସପ୍ଟାରେ, ଯେନ୍ଟା କି ଆପଣଙ୍କୁ ସମ୍ବଲପୁରୀ ଡେ ଯେନ୍ ମାନେ ପିନ୍ଧବେ ସପ୍ଟା ଟାଇପର, ସମସ୍ତଙ୍କୁ ସପ୍ଟା ବି କେତେ ଜଣକୁ ଦରକାର। ଏଟା ମିଲନ ସପ୍ଟା କାଇଁ ଯେ? ମିଲନ ସପ୍ଟା ମାନେ। ଏଟା ଦେଖୁନ୍ ଆସବା। କେତେ ବଢ଼ିଆ ଲାଗୁଛେ ମିଲନ ସପ୍ଟା ଦେଖୁନ୍। ଫିନିସିଂ କାମ ମାନେ ହେଇଛେ। ଏଟା ଆପଣଙ୍କୁ 7000 ଟଙ୍କା ପଡ଼ବା, ହେଲା। 7000 ଟଙ୍କା ପଡ଼ବା ଏଟା ଦେଖୁନ୍। ଆପଣଙ୍କୁ ତ ଗୁଟେ ଜିନିଷଟେ ଦେଖି ନଉଛେ ଏଟା। ଏଟା ଇତାର କଟନ ପାଟ ଆସୁଥିଲା, 8500 ପଡୁଥିଲା, ହେଲା। ହଁ। କଟନ ପାଟ ଇତାର। ହଁ। ଆଉ ଏଇଟା ଆପଣଙ୍କୁ କଟନରେ ଆସିଛେ, ଦେଖୁନ୍। ପିଓର କଟନରେ। ପିଓର କଟନରେ ଏଇଟା ଆସିଛେ। ଦେଖୁନ୍, କେନ୍ତା କାମ ହେଇଛେ, ଦେଖୁନ୍, ଆଞ୍ଚଲ। ବ୍ଲାଉଜ ପିସ୍ ଆସବା। ପୁରା ଗର୍ଜିଆସ୍ ହେ, ଇଟା କାହିଁ ଦେଖି ନା ଥିବେ। ଇଟା ବି ମୁଇଁ କାହିଁ ଖୁଜଲେ ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖୁଛେଁ ଇଟା ଦେଖୁନ୍। ଦେଖୁନ୍, କେନ୍ତା କାମ ହେଇଛେ, ଦେଖୁନ୍, ପୁରା କଟନରେ ଇଟା ହାତୀ ଘୋଡ଼ା ସବୁ ଡିଜାଇନ ମାନେ ଅଛେ। ଦେଖୁନ୍, ଜୋରଦାର କଲେକ୍ସନ। କ୍ୱାଲିଟି ଜିନିଷ ହେ, ବେଷ୍ଟ ଜିନିଷ ମାନେ ହେ, ଇଟା ଆପଣଙ୍କୁ 6700 ଟଙ୍କା ଲାଗବା, ହେଲା। ମାତ୍ର 6700 ଟଙ୍କା ଇଟା? 6700 ଟଙ୍କା ଲାଗବା। ଦେଖୁନ୍ କେତେ ଗର୍ଜିଆସ୍ କଲେକ୍ସନ ଇଟା। ଏତାର କଟନ ପାଟ 8500 ପଡୁଛେ। ହଁ। ଇଟା ମାନଟା ଦେଖୁନ୍ ଆସବା। ହଁ। କ୍ୱାଲିଟି ଜିନିଷ ମାନେ ଦେଖୁନ୍, ଆପଣଙ୍କୁ ଆଜିର ସ୍ପେଶାଲ ଦେଖା ହଉଛେ, କ୍ୱାଲିଟି ଜିନିଷ ମାନେ। ଆଜିର ସ୍ପେଶାଲ ଇଟା ଦେଖୁନ୍, ଇଟା ତାର ଆଞ୍ଚଲ। ଇଟା ତାର ବଡି ଦେଖୁନ୍। କେନ୍ତା କାମ ମାନେ ହେଇଛେ। ଏଟା ଆପଣଙ୍କୁ 8200 ଟଙ୍କା ଲାଗ୍ବା। ଲହରୀ ସପ୍ତା କାମ ମାନେ ସବୁ ଆମର ସପ୍ତା ସପ୍ତା ମିଲନ କାମ ମାନେ ହେଇଛେ। କ୍ୱାଲିଟି ଜିନିଷ ମାନେ 120 ସୂତା ହେ, ହେଲା। ଏଟା 120 ସୂତା, ଡାଉଟ ବି ନା, 120 ସୂତା ଭାଇକେ ବହୁତ ଲୋକ ପଚରାଉଛନ୍ ବି କମେଣ୍ଟରେ। ଏଟାର 120 ସୂତା। ଯେନ୍ଟା ଆପଣଙ୍କୁ ଦରକାର ଥିବା କି ନା, ମତେ ସ୍କ୍ରିନଶଟ ମାରବେ। ହଁ। ଯଦି ବି ଡିଜାଇନ ମାନେ ଜାନି ନା ପାରବାର ବେଲେ ମତେ ସ୍କ୍ରିନଶଟ ମାରିକରି ଫଟୋ ପଠାବେ କି ନା, ମୁଇଁ ଆପଣଙ୍କୁ ତାର ଫୁଲ ଭିଡିଓ ମାନେ ବି ଆପଣଙ୍କୁ ଦେଇନେମି, ହେଲା। ଫୁଲ ଭିଡିଓ ମାଗଲେ ବି ଦେଇଦେବେ। ଆପଣଙ୍କୁ ଏତ୍କି ଆପଣଙ୍କୁ ମାନେ ଗୁଟେ ଫ୍ୟାସିଲିଟି ଦଉଛେଁ, ଆପଣ ତାର ଫୁଲ ଭିଡିଓ ଦେଖିକରି ବି ଆପଣ ଶାଢ଼ୀଟା ଅର୍ଡର କରିପାରବେ, ହେଲା? ଅର୍ଡର କରିପାରବେ। ସେଟା ଏକ୍ସକ୍ଲୁସିଭ ଭିଡିଓ, ସେ ପାର୍ଟିକୁଲାର ସେଇ ଶାଢ଼ୀର ଭିଡିଓ ମାଗଲେ ବି ଭାଇ ଦେଇପାରବେ। ଏଟା ତ ଦେଖଲା କଟନ ଶାଢ଼ୀ ମାନେ, ଆଉ କେନ୍ କେନ୍ କଲେକ୍ସନ ଦେଖମା ଭାଇ? ଆଉ ତ ଅଛେ, ଏଥି ପାଟ ମାନେ ଅଛେ, ଯେନ୍ଟା କି ଆସିଛେ ଭେରାଇଟି ମାନେ। ଏଟା ସବୁ ଦେଖୁନ୍, ଏଟା ମାନେ ମିକ୍ସ ପାଟ, ଅରିଜିନାଲ ବି ଅଛେ, ଇନୁ ସବୁ ପାଟ ମାନେ। ହଁ। ଟିସୁ ଫିସୁ ବି ଭିତରେ ଅଛେ କେଁ, ସେ ଟିସୁ ମାନେ ଏଥି। ହଁ। ଟିସୁ ମାନେ ଅଛେ। ହଁ। ଏଟା ମାନେ ଦେଖୁନ୍, ସବୁ ମିକ୍ସ ପାଟ ମାନେ ଇଆଡ଼େ ଅଛେ, ଦେଖୁନ୍। ହଁ। ଭେରାଇଟି, ବହୁତ ଭେରାଇଟି ମାନେ ପାଟର ବି ବହୁତ ଭେରାଇଟି ମିଳିଯିବା। କେତେଟା ଲିମିଟେଡ୍ ଦେଖାବେ କେଁ? ମୁଇଁ ଆପଣଙ୍କୁ କିଛି ଗର୍ଜିୟସ୍ ଗର୍ଜିୟସ୍ ପାଟ ମାନେ ଦେଖେଇ ନଉଛେଁ, ଯେନ୍ଟା କି ପୁରା ନୂଆ ନୂଆ ଆସିଛେ। ଦେଖୁନ୍, ଅରେଞ୍ଜରେ ବ୍ଲୁ। ଅରେଞ୍ଜରେ ବ୍ଲୁ, ଟେରାକୋଟା ଡିଜାଇନ ଅଛି, ଦେଖୁନ୍। ଟେରାକୋଟା ଦେଖୁନ୍। ଏଟା ହେଲା ତାର ଆଞ୍ଚଲ, ଏଟା ପିଓର ପାଟ, କେନ୍ତା ଲାଗୁଛେ। ପିଓର ପାଟ ଦେଖୁନ୍, କେନ୍ତା ମୟୂର ଆଞ୍ଚଲ, ପୁରା ବଡ଼ ମୟୂରଟେ ଅଛେ, ଦେଖୁନ୍। ପାଟରେ ମୟୂର ଆଞ୍ଚଲ ବହୁତ ରେୟାର ଆସେ। ଆର୍ କେନ୍ତା ଲାଗୁଛେ। କେନ୍ତା କ୍ୱାଲିଟି ଜିନିଷ ମାନେ ଦେଖୁନ୍। ବହୁତ ଜବରଦସ୍ତ ଦିଶୁଛେ। ଏଟା ରେଟ୍ କାଣା ଆସବା ଭାଇ? ଏଟା ଆପଣଙ୍କୁ 15.5, 16,000 ଭିତରେ ହିଁ ଆସବା, ହେଲା। ଏଟା ଏକୁରେଟ ରେଟଟା ନାଇଁ ବତେ, ଆପଣମାନଙ୍କୁ ପୁରା ମାନେ ହେଇ ଭିତରେ ହିଁ ଆପଣଙ୍କୁ 15.5 ବି ପଡ଼ିପାରେ, 16 ବି ପଡ଼ିପାରେ, ହେଇ ହିସାବେ ହିଁ ଆସବା। ହେଇ ହିସାବେ ହିଁ ଆସବା। ଏଟା ଦେଖୁନ୍, ଡବଲ ବର୍ଡର ଭାଇ ଦିଶୁଛେ, ହେନ୍ତା ଟାଇପର ଡିଜାଇନ ଏଟା ବି ଚାଲୁଛେ। ଏଟା ବି ପିଓର ପାଟ ନା ଭାଇ? ଏଟା ବି ପିଓର ହେ। ପିଓରଟା ଆକ୍ଚୁଆଲି ମୁଇଁ ଆପଣଙ୍କୁ ବତେଇ ନେମି, ଜାନବେ। ଏଟା ଦେଖୁନ୍, ଆଞ୍ଚଲ ଆସବା। ଗୋଟେ ଶାଢ଼ୀ ପିଓର ପାଟ ହେବା ବୋଲି କେନ୍ଥି ଜାନବେ? ଦେଖୁନ୍, ବଡି କଲର ଅଲଗା ଆସୁଛେ, ବର୍ଡର କଲର ଅଲଗା ଆସୁଛେ, ବେଲେ ଆପଣ ଜାନବେ ଯେ ହେଟା ପିଓର ପାଟ ହେ ବୋଲି, ହେଲା। ପିଓର ପାଟ ହେ। ଏଟା ଆପଣଙ୍କୁ 14,000 ପଡ଼ବା। 14,000 ଟଙ୍କା ପଡ଼ବା ଏଟା ଦେଖୁନ୍। ଲାଷ୍ଟ ଗୁଟେ ଆପଣଙ୍କୁ ପାଟଟେ ଦେଖାମି, ଯେନ୍ଟା କି ସମସ୍ତେ ଚାହେସନ୍ ହେ ପାଟ ନେବାର୍ ଲାଗି। ହଁ। ଲେକିନ୍ ଲିମିଟେଡ୍ କଲେକ୍ସନ ଆସିଗଲା ସେଟା। ଦେଖୁନ୍। ଏଟା କେନ୍ତା ଲାଗୁଛେ। ହାତୀ ଦେଖୁନ୍, କେନ୍ତା ହାତୀ, ବଡ଼ ହାତୀ, ସେଥି ମୟୂର ଥିଲା, ଏଥି ହାତୀର ଦେଖୁନ୍, ପୁରା କେନ୍ତା କାମ ହେଇଛେ। ହାତୀ ଫେର୍ ତାର ଛୁଆକେ ଧରିକି ଯାଉଛେ ଦେଖୁନ୍। ଆଗରେ ହରିଣ ଦୌଡୁଛନ୍। ସାନ ହାତୀ, ଏଟା ଦେଖୁନ୍, ବଡ଼ ହାତୀ ଅଛେ, ତାର ଭିତରେ ବି କାମ ମାନେ ହେଇଛେ ଦେଖୁନ୍। ବଢ଼ିଆ ଲାଗୁଛେ। ଏଇ ଶାଢ଼ୀଟା ଭଲ ଲାଗଲା, ଏଟା ପାଟରେ, ପିଓର ପାଟରେ ଆଉଛେ ଏଟା ଦେଖୁନ୍। ପାଟ ଦେଖୁନ୍, କ୍ୱାଲିଟି ଦେଖୁନ୍, କେନ୍ତା ସାଇନିଂ ଦେଖୁନ୍। ଟେରାକୋଟାର ସବୁ ଚକ୍ର ବନା ଅଛି। କେତେ ପଡ଼ବା ଭାଇ ଏଟା? ଏଟା ବି ଏନ୍ଥି 15, 15.5, 16 ଇ ଭିତରେ ହିଁ ଆସବା, ଆପଣଙ୍କୁ ପୁରା ଏତ୍କି ଗ୍ୟାରେଣ୍ଟି ଦେମି, ହେଲା। 15.5, 16 ଭିତରେ ଆସବା। ଆପଣମାନେ ସ୍କ୍ରିନଶଟ ମାରଲେ ତାର ଆକୁରେଟ ରେଟଟା ବତେଇ ନେମି, ହେଲା। ବତେଇ ନେମି। ଆପଣମାନେ ବୁକ୍ କରି କରି ଏଟା ଅର୍ଡର କରୁନ୍। ଦେଖୁନ୍, ପିଙ୍କରେ ବ୍ଲୁ ଏଟା। ହାତୀ। କେନ୍ତା ପୁରା ବରଯାତ୍ରୀ ଶାଢ଼ୀ ଭାଇ ଦିଶୁଛେ ଏଟା, ଏଟା ହେଲା ତାର ଆଞ୍ଚଲ। ଯାହାକେ ବି ମାନେ ମ୍ୟାରେଜ ଫ୍ୟାରେଜ ଲାଗି ଦରକାର ଅଛେ, ଏଟା ମାନେ ସିଜନ ଟାଇମ ହେ, ଯେନ୍ଟା କି ଆପଣ ବେଷ୍ଟ ଟାଇମ ହେ। ଇହାଦେର ଟାଇମରେ ପୁରା ପ୍ରଫିଟରେ ଆପଣ ରହିବେ, ଏଇ ଟାଇମ କି ଆପଣ ଆସି ଯାଉନ୍, ହେଲା। ଦେଖୁନ୍, ହେଥିଲାଗି ବି ଆପଣ ଜାନି ବୁକ୍ କରିଦଉନ୍। ଏଟା ଦେଖୁନ୍, ଆଞ୍ଚଲ ଦେଖଲା, ଆଉ ବଡିଟା ଦେଖୁନ୍, ଏଟା ତାର ମାନେ ଦୁଲହନ ଶାଢ଼ୀ ଏଟା, ତାର ମାନେ ଦୁଲହନ ବି ଯଦି ପିନ୍ଧବା ବେଲେ ବି ବହୁତ ବଢ଼ିଆ ଲାଗବା। ଦେଖୁନ୍, କେନ୍ତା ହାତୀ ମାନେ ଥାଇରି କେନ୍ତା ଲାଗୁଛେ ଦେଖୁନ୍ ପୁରା। କ୍ୱାଲିଟି ଜିନିଷ ମାନେ ଦେଖୁନ୍, ଏଟା ମାନଟା କି ନାଇଁ, ଇହାଦେ ଆପଣଙ୍କୁ 15, 14.5, 15, 16 ଏନ୍ଥିରେ ଆସିଯିବା। ଏନ୍ତା ଆସିଯିବା। ବାକି ଆପଣ ଯଦି ଲେଟ୍ରେ ଘିନବେ, ମାସେ ପରେ ଘିନବେ ବେଲେ ଏଇଟା ଆପଣଙ୍କୁ 17,000, 18,000 ବି ପଡ଼ିଯିବା। 18,000 ବି ପଡ଼ିଯିବା। ହେଥିଲାଗି ବୋଲେ ଆପଣମାନେ ଏଟା ବେଷ୍ଟ ଟାଇମ୍ ହେ, ବୁକ୍ କରିଦଉନ୍। ଏଟା ଗୋଟେ ପର୍ପଲ କଲରର ବାହାର କଲେ ଦେଖୁନ୍, ଏଟା ହାଫ୍ ଟିସୁ ଭାଇ ଦିଶୁଛେ। ଏଟା ହାଫ୍ ଟିସୁ ହେ, ଦେଖୁନ୍। ତାର ଗୋଲ୍ଡେନ କଲରର ସାଇନିଂ ଅଛି ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍, ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ ଏଟା ଆସବା। ହଁ। ଆଉ ବଡିଟା ଦେଖୁନ୍। କ୍ୱାଲିଟି ଦେଖୁନ୍। ଏଟା ଆକ୍ଚୁଆଲି ଜଣେରେ ବି ମାନେ ଫୋଲ୍ଡିଂ ଟିକେ ଦେଖେଇ ବି ନା ହେ। ସେଥିଲାଗି ବୋଲି ଲିମିଟେଡ୍ ଦେଖୁଛନ୍। କେନ୍ତା କାମ ହେଇଛେ। ଏଟା ଆପଣଙ୍କୁ 16, 16.5 ହେ ଭିତରେ ହିଁ ପଡ଼ବା, ଦେଖୁନ୍। 16, 16.5 ଭିତରେ ହାଫ୍ ଟିସୁ। ହାଫ୍ ଟିସୁ ଆସବା, ହେଲା। କେନ୍ତା ଲାଗୁଛେ ଦେଖୁନ୍ ଶାଢ଼ୀଟା, ପର୍ପଲ କଲର। ଆପଣଙ୍କର ଡିମାଣ୍ଡିଂ ହେ, ଯେନ୍ଟା କି ମହୁଲ ବେଟାର ପାଟ ଦେଖୁଥିଲେ, ଟିସୁ ଦେଖୁଥିଲେ, ଏଟା ତାର ହାଫ୍ ଟିସୁ ଆସିଛେ, ଦେଖୁନ୍। ମହୁଲ ବେଟାର ହାଫ୍ ଟିସୁ। ବେଟାର ହାଫ୍ ଟିସୁ। ଆର୍ ଗଜ୍ ମାନେ ଦେଖୁନ୍ କେଡ଼େ କେଡ଼େଟା ଅଛେ ଯେ ମହୁଲ ବେଟାର ହାଫ୍ ଟିସୁ। କେତେ ଜଣ କହେସନ୍ ମହୁଲ ବେଟାର ମାନେ ଏତ୍କି ପୁରା ସେଟା ଯେ ମହୁଲ ବେଟାର ପାଟ। ଆଞ୍ଚଲ ଦେଖୁନ୍ କେନ୍ତା ପୁରା ଫଟୋ କଟା ହେଇଛେ ବୋଲବେ। କେନ୍ତା କାମ ଦେଖୁନ୍, ସବୁ ଦେଖୁନ୍, ହାଫ୍ ଟିସୁ ଏଟା। କ୍ୱାଲିଟି ଏଇଟା ଦେଖୁନ୍। କ୍ୱାଲିଟି ଟିକେ ଦେଖୁନ୍। ପୁରା ଯେ ବି ଦେଖୁଥିବେ, ପୁରା ଦେଖୁଥିବେ ଶାଢ଼ୀଟା। ଦେଖୁନ୍। ପଚରଉଥିବେ କେନ ଆନଲେ ବୋଲି। ଏଟା ହାଫ୍ ଟିସୁ ଦେଖୁନ୍, ଏଟା ତଲେ ମହୁଲ ବେଟୁଛନ୍, ମହୁଲ ବେଟି କରି ଏଟା ଜଣେ ଧରିଛନ୍। ଆର୍ ପ୍ରୋସେସ କରୁଛନ୍, ସବୁ ପୁରା ଦେଖାଇଛେ। ତାର ଉପରେ ଫେର୍ ଦେଖୁନ୍, ଛୁଆ ଗୁଟେ ବି ଅଛେ, ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍। ଏଟା ପୁରା ଆପଣମାନେ କ୍ୱାଲିଟି ଟିକେ ବଢ଼େଇ ଦେଖବେ ବେଲେ ଜାନି ପାରବେ। ଚଢ଼େଇ ମାନେ ବି ପୁରା ଦେଖୁନ୍ ଉଡୁଛନ୍। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା ଭାଇ। ପୁରା ଗର୍ଜିୟସ୍ ଡିଜାଇନ ଏଇଟା ମାନଟା ଆପଣଙ୍କର ସମ୍ବଲପୁରୀ ଡେ ସ୍ପେଶାଲ ଏଇଟା ଅନା ହେଇଛେ। ଆର୍ ନୂଆଖାଇରେ ବି ଏଇଟା ଆପଣ ପୁରା ଘିନି କରି ଇହାଦେ ନେଇ ଯାଉନ୍। ଏଇଟା ଯେ ଘିନବା କିଛି ନାଇଁ 30-40 ବରଷ ଯାକ ପିନ୍ଧଲେ ବି ଏଇଟା ମାନେ କିଛି ଖରାପ ନା ହୁଏ, ହେନ୍ତା ଏ ସବୁ ଶାଢ଼ୀ। ପାଟ ମାନେ ଆପଣ କିନେ ପୁରା 30-40 ବରଷ, 50 ବରଷ ବି ୟୁଜ୍ କଲେ ବି କି ନା, ଏ ଗୁଟେ ପୁରା କ୍ୱାଲିଟିଟା ହିଁ ଗୁଟେ। ରଙ୍ଗ ବି କିଛି ୟାର ସିଆର। ଏଟା ରେଟ୍ କାଣା ଥିବା ଭାଇ, ନା କହିଲେ ଯେ? ଏଟା ଆପଣଙ୍କୁ 19,000 ପଡ଼ବା, ହେଲା। 19,000 ଟଙ୍କା ପଡ଼ିବା। 19,000 ରେ ହାଫ୍ ଟିସୁ। ଏଟା ତ ଅରିଜିନାଲଟା ଏମିତି ପଡ଼ି ଯାଉଛେ 16.5, 17। ହଁ। ବାକି ଏଟା ହାଫ୍ ଟିସୁ ବୋଲି ଏତ୍କି ପଡ଼ିଯିବା। ହାଫ୍ ଟିସୁ ବୋଲି ଏତ୍କି ପଡୁଛେ। ଜିନିଷ ଭାଇ ଗୁଟେ ପାସରି ଥିଲା, ଯେନ୍ ମାନେ ଘରକେ ଭିଜିଟ୍ କରବେ, କାଣା ଟିକେ ବତେଇ ଦଉନ୍। ଘରକେ ଯେନ୍ ମାନେ ବି ଆସୁଛନ୍, ଆପଣ ରେମଣ୍ଡା ଗାଁ ଆସବେ। ସବୁଥିରୁ ମେନ୍ ଲୋକେସନଟା ହଉଛେ ଆମର ହାଟପଦା ସମଲେଇ ମନ୍ଦିର। ସମଲେଇ ମନ୍ଦିର ତଲେ ହିଁ ଆମର ଡେଲି ମାର୍କେଟ ବସସି। ହେ ଜାଗାକେ ଆସବେ। ଆମର ହେଇନୁ ମାନେ କେତେ 10 ମିଟର ହିଁ ଦୁରିଆ ହେ ଘରଟା, ହେଲା। ହଁ। ଏନକେ ଆସବେ, ମତେ କଲ୍ କରବେ, ମୁଇଁ ଆପଣଙ୍କୁ ଯିମି, ରିସିଭ୍ କରମି। ଆର୍ ଫିର୍ ବି ଯଦି ବାଇ ଚାନ୍ସ ଯଦି ଫୋନ୍ ଉଠେଇ ନା ପାରଲେ, ଟିକେ ତାକର ଲାଗି ଡାଇରେକ୍ସନ ଟିକେ ବତେଇ ଦିଅ। ଆଉ ଦେଖୁନ୍, ମୋର୍ ନାଁ ନୁ ତ ଦୁଇ ଜଣ ତିନି ଜଣ ଅଛନ୍, ବେଲେ ଆପଣ ମୋର୍ ବାପାଙ୍କର ନାଁ ସମ୍ପଦ ମେହେର, ହଁ। ତାଙ୍କର ନାଁ ଧରଲେ ଗୁଟେ ହିଁ ପର୍ସନ, ଯେନ୍ଟା କି ରେମଣ୍ଡା ଗାଁର ସମ୍ପଦ ମେହେର କହିବେ ବେଲେ ପୁରା ଡାଇରେକ୍ଟ ଧରବେ, ଅଚିନ୍ତା ଜାନି ପାରବେ। ଆପଣ ଗୁଟେ ଇନର ଗୁଟେ ଆପଣଙ୍କୁ ଫେମସ୍ ଜାଗା ବତେଇ ଦଉଛେଁ, ଯେନ୍ଟା କି ହେଲା ରେମଣ୍ଡା କୁଷ୍ଟାପଡ଼ା ମାହେଶ୍ୱରୀ ମନ୍ଦିର ପାଖେ ବୋଲିଦେଲେ ଆପଣମାନଙ୍କୁ ଯେନ୍ ଥିଲେ ବି ହଁ, ବେସ୍। ପୁରା ପଠେଇଦେବେ। ଆର୍ ଯେନ୍ ଶାଢ଼ୀ ମାନେ ଆପଣ ଦେଖଲେ ନ, ସବୁ ସ୍କ୍ରିନଶଟ ମାରି କରି ଇହାଦେ ଅର୍ଡର କରବାର ଅଛେ, ପୁରା ଆପଣଙ୍କୁ ରେଟ୍ ଦିଆ ହେଲା ଇହାଦେ। ସାଙ୍ଗେ ସାଙ୍ଗେ ମତେ ଯେନ୍ଟା ବି ନେବାର ଅଛେ ଆଭେଲେବଲ କହେମି ବେଲେ ଆପଣ ଆଡ୍ରେସ ପେମେଣ୍ଟ ଦେଲେ ଆପଣଙ୍କର ପାସକେ ଶାଢ଼ୀ 4-5 ଦିନରେ ପହଞ୍ଚି ଯିବା, ହେଲା। ତ ଦେଖୁଥିଲା ରେମଣ୍ଡା ସୁଜିତ ମେହେର ଭାଇ ନୁ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଦେଖାଲେ, ପାଟ ଶାଢ଼ୀ ମାନେ ଯେନ୍ ଡିଜାଇନ ତ ଦେଖାଲେ, ଆପଣ ମାନେ ଖୋଜୁଥିବେ ବି ହେନ୍ତା ଶାଢ଼ୀ ମାନେ କାହିଁ ନା ପାନ୍, ହେନ୍ତା କ୍ୱାଲିଟିର ଶାଢ଼ୀ ମାନେ ଦେଖାଲେ, ଆଉ ବହୁତ ବଢ଼ିଆ କଲେକ୍ସନ ଆଜିର କଲେକ୍ସନ ଦେଖାଲେ, ଆଉ ରେଟ୍ ମାନେ କହବାର୍ ଲାଗି ଆଉ ଟିକେ ବି ଭିଡିଓଟା ବହୁତ ବଢ଼ିଆ ଲାଗଲା। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଆଉ ଯେନ୍ ଶାଢ଼ୀ ମାନେ ଆପଣ ମାନେ ପସନ୍ଦ କରୁଛନ୍, ଅର୍ଡର କରବାର୍ ଲାଗି ଚାହୁଁଛନ୍, ଭାଇ ତ ପ୍ରୋସେସ ବତେଇଛନ୍, ସେ ପ୍ରୋସେସରେ ଆପଣ ମାନେ ଅର୍ଡର କରିପାରବେ। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।